ସବେ ପିନ୍ଧି ପାରବେ। ସବୁ ଏଜର ତାମାନେ। ସବୁ ଏଜର ଏଇଟା ମାନଟା ଚଲବା, ଏକଦମ ବହୁତ ବଢିଆ ଶାଢ଼ୀ, ଲମ୍ବା ଚଉଡ଼ା କଲର ଫଲର ସବୁ ଗ୍ୟାରେଣ୍ଟି। ଗ୍ୟାରେଣ୍ଟି। 12 ହାତ ପୁରା। 12 ହାତ। ମାତ୍ର 2300 ଟଙ୍କାରେ ଆସବା ହେଲା। ଲମ୍ବା ଚଉଡ଼ା ଗ୍ୟାରେଣ୍ଟି ଥାଇକରି ବି 2300। ଗ୍ୟାରେଣ୍ଟି ଥାଇକରି ମାତ୍ର 2300 ଟଙ୍କା। 2300। କାମ ବି ହେଇଛେ। ଆଉ ଦେଖୁନ୍, ଧଡ଼ି ବି ଦେଖୁନ୍, ଧଡ଼ି କମ ଅଛେ ଦେଖୁନ୍। ମାତ୍ର 4600 ଟଙ୍କା ନୁ ଆସବେ ହେଲା। ଏତ୍କି ବଡ଼ ଶାଢ଼ୀ 4600। ଏତ୍କି ବଡ଼ ଶାଢ଼ୀ ମାତ୍ର 4600 ଟଙ୍କା ନୁ। ବିଶ୍ୱାସ ନାଇଁ ହେଲେ ଦେଖୁନ୍, ସୁଜିତ ମେହେର ଦୁକାନରୁ ଏତ୍କି ଶସ୍ତାରେ ମିଲୁଛେ ଶାଢ଼ୀ ବୋଲି ଲୋକ ବିଶ୍ୱାସ ବି ନାଇଁ କରନ୍। ଦେଖୁନ୍, ପୁରା ଦେଖୁନ୍ କେନ୍ତା ଲାଗବା ପେରେ ପେରେ ଡିଜାଇନ। ଇ ଶାଢ଼ୀ ମାନେ ପିନ୍ଧଲେ କି ନା? ହଁ। ପଛଉଥିବେ। ପୁରା କ୍ୱାଲିଟି ଯେନ୍ତା ଲାଗବା କି ନା, ପିନ୍ଧିଥିବା ଜଣେ କି ନା ପୁରା ମେହସୁସ କରୁଥିବା ଏ ଶାଢ଼ୀର ପିନ୍ଧଲା। ତାର ଓଜନଟା ମେହସୁସ କରବା, ହଁ। ପଚରାବେ ଯେନ୍ ଲୋକ ମାନେ ପୁରା ଚାରିଆଡ଼େ ଯେତ୍କି ଯାଉ ଦେଖୁଥିବେ ଖାଲି ଏ ଶାଢ଼ୀ ପିନ୍ଧଲେ ଏନ୍ତି। ମାନେ ଏତ୍କି ଫିନିସିଂ କେନ୍ ଜାଗା ମାନେ କେନ୍ସି ଶାଢ଼ୀ ବସେଇ ପାରବେ ମତେ ଖାଲି କହୁନ୍। ଆର୍ କେତେ ଭରି କାମ ହେଇଛେ ଦେଖୁନ୍। ଆଉ ତାର ଯେନ୍ ବଡି ବି ଯେନ୍ ନାଇଁ ହେଇଛେ କାଁ, ଏ ସବୁ କାମ ମାନେ ଦେଖୁନ୍ କେନ୍ତା ପୁରା ଏତ୍କି ଫିନିସିଂ ଟୋଟାଲି ଶାଢ଼ୀ ତ ମୁଇଁ ଆଜ୍ ତକ୍ ମୋର୍ ବେପାର କଲା ଦିନୁ ଏତ୍କି ଫିନିସିଂ ଶାଢ଼ୀ ମୁଇଁ ନାଇଁ ଦେଖି। ନାଇଁ ଦେଖି। ତାର କାମର ଲାଗି ଏତ୍କି ଡିମାଣ୍ଡ ହେଇଛେ। ଦେଖୁନ୍ ଏତ୍କି ଫିନିସିଂ କାମ, ଆଇ ଛୋଟ ଛୋଟ ପୁତଲି ପୁତଲି ଇଟା ଦେଖୁନ୍, ଇଟା ବି ଗୁଟେ ଗୁଟେ ଦେଖୁନ୍, ଇଟା କେନ୍ତା ବଢିଆ ମାନେ ଦେଖୁନ୍, ମାନେ ଚିତ୍ରକଲା ମାନେ ହେଇଛେ। ଏତ୍କି ଫିନିସିଂ କାମ ତ ମୋର୍ ବି ମାନେ ମାଇଣ୍ଡ ଫେଲ୍ ହେଇଯାଉଛେ, ମାନେ ଇଟା ଏତ୍କି ମାନେ କେତେଟା କଲର ଲେଭେଲରେ ଆମର ବୁଣା ଅଛି ବୋଲି ମୁଇଁ ଆଜ୍ ମାନେ ଫାର୍ଷ୍ଟ ଦେଖି, ମାନେ ଗୁଟେ ଡବଲ ବର୍ଡର ନୁ ଧଡ଼ିଟା ସାଇନିଂ ନା ଆସେ, ବାକି ମିଡିଲ ପଏଣ୍ଟ ଇଟା ସାଇନିଂ ଆସବା, ଦେଖୁନ୍। ସାଇନିଂ ଆଉଛେ, ସାଇନିଂ ସେ ଜାଗର ଡିଜାଇନ ଟାଇପର ଯେନ୍ ଅଛେ, ସେ ମଜୁର ଡିଜାଇନ ଅଛେ, ହେଟା ବି ସାଇନିଂ ଆଉଛେ ଦେଖୁନ୍। ମାତ୍ର 6500 ଆସବା ହେଲା। ଦେଖୁନ୍। ତା ବଡି ଦେଖୁନ୍। ବଡି ଦେଖୁନ୍, ପେରେ ପେରେ ଦେଖୁନ୍। ମାତ୍ର 16,500ରେ ଆସବେ ହେଲା। 16,500ରେ ଏଇଟା ଆସିଯିବା ଦେଖୁନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ବି ଫେର୍ ଥରେ ପହଞ୍ଚି ଗଲିନ ରେମଣ୍ଡା ଗାଁର ବହୁତ ଜଣାଶୁନା ଆଉ ବହୁତ ଫେମସ୍ ସମ୍ବଲପୁରୀ ଶାଢ଼ୀ ବେପାରୀ, ଯେନ୍ଟା କି ହେଲା ସୁଜିତ ମେହେର ଭାଇ ଘରକେ। ତାଙ୍କନୁ ତ ଜାନୁଛନ୍, ପ୍ରତ୍ୟେକ ହପ୍ତା ପୁରା ସବୁ ଅଲ୍ ଟୋଟାଲ ଡିଜାଇନ ଚେଞ୍ଜ କରିଦେସନ୍, ଆଉ ଯେନ୍ ରେଟ୍ରେ ଦେସନ୍ ତ ଆପଣମାନେ ପୁରା ଶୁନିକରି ତାକର ଦୁକାନକେ ଆବାର ପୁରା ଘିନି ନେବାର ଚେଷ୍ଟା କରସନ୍। ଆଉ ଆଜିକା ବି ହେନ୍ତା କଲେକ୍ସନ ଦେଖାବାର୍ ଲାଗି ଫେରକେ ପହଞ୍ଚି ଗଲିନ। ଗଲା ହପ୍ତା ତ ପୁରା ରେକର୍ଡ ଧୁମ୍ ମଚେଇ ଦେଇଥିଲେ, ତାଙ୍କର ଭିଡିଓ ବହୁତ ଭାଇରାଲ ହେଇଥିଲା, ଆଉ ତାଙ୍କର ବିହାଡ଼ ବି ପଡ଼ି ଯାଇଥିଲା, ବହୁତ ଲୋକ ଫୋନ୍ ବି ତାମାନେ ରିସିଭ୍ କରି ନାଇଁ ପାରଲେ, ସେଟା ତ କହେବେ ଭାଇ ଇହାନି ଆଗକେ। ଆଉ ଆଜିକା ହେନ୍ତା ହିସାବରେ କଲେକ୍ସନ ଦେଖାବାର୍ ଲାଗି ଫେରକେ ପହଞ୍ଚି ଗଲିନ, ଯେନ୍ଟା ଦେଖୁନ୍ ଶାଢ଼ୀ ଘିନବାର ମନ ଲାଗବା ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏନ୍ତା କରି ଦେଖୁନ୍, ବହୁତ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁନୁ ଶସ୍ତାରୁ ଶସ୍ତା ସମ୍ବଲପୁରୀ ଶାଢ଼ୀ ସୁଜିତ ମେହେର ଭାଇ ଘରୁ। ବାର ଆଗରୁ ଦେଖି ଦେଖୁନ୍, ନୂଆ ନୂଆ ଷ୍ଟକ୍ ଫେର୍ ଆସିଗଲାନ। ଦେଖୁନ୍, ଫେର୍ ଇଟା ସବୁ ଲକର ପ୍ୟାକ୍ ହେଇଗଲାନ। ଇଆଡ଼େ ବି ଦେଖୁନ୍, ଇଟା ପୁରା ଷ୍ଟକ୍ ଖାଲି ହେଇଯାଇଥିଲା, ଫେର୍ ଇଟା ଆଜିକା ଭରିଛନ୍। ଦେଖୁନ୍, ଇଆଡ଼େ ବି ଦେଖୁନ୍, କି ଇଟା ସବୁ ଇହାନି ଭିଡିଓରେ ଦେଖମା। ତ ଯାଉଁ ସୁଜିତ ଭାଇ ନୁ ପଚରାମା। ସୋ ସୁଜିତ ଭାଇ, ଫେର୍ କା ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର। ଆଉ ଆପଣଙ୍କର ନାଁ, ଦୁକାନର ଆଡ୍ରେସ ଆଉ ଦୁକାନର ନାଁ କେନ୍ ଜାଗାନୁ ଅଛେ, କାଣା ଟିକେ କହିଦଉନ୍। ମୋର୍ ନାଁ ସୁଜିତ ମେହେର, ମୁଇଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ଏ। ଆଉ ଆମର୍ ଦୁକାନଟା ମାନେ ଯେନ୍ଟା କହୁଛନ୍, ପ୍ରାୟ ତ ମାନେ ଭୁଲି ଯାଉଛନ୍ ଯେ ଦୁକାନଟା କେନ୍। ସମ୍ବଲପୁର ଯାଇକରି ଫୋନ୍ କରୁଛନ୍, ସମ୍ବଲପୁରର ସମଲେଇ ମନ୍ଦିର ଟୋଟାଲି ନୁହେଁ ସେ। ଏଟା ଆମର୍ ଗାଁ ରେମଣ୍ଡା ଗାଁ, ବରଗଡ଼ ଡିଷ୍ଟ୍ରିକ୍ଟର ହିଁ ସମଲେଇ ମନ୍ଦିର ଏ, ହେଲା। ସମଲେଇ ମନ୍ଦିର ଏ, ଦେଖୁନ୍। ମାତ୍ର ସମଲେଇ ମନ୍ଦିର ନୁ 30 ମିଟର ହେବା। ହେଇ ଜାଗାନୁ ହିଁ ଘରଟା ଅଛେ, କୁଷ୍ଟାପଡ଼ା। ଆପଣ ଇନକେ ହିଁ ଆସବେ, ଭିଜିଟ କରିବେ ବେଲେ ଜାନିଯିବେ ସବୁ ଟୋଟାଲ, ମାନେ ଡିଟେଲ୍ସ ସବୁ ଜାନିଯିବେ। ସବୁ ଡିଟେଲ୍ସଟା ଜାନିଯିବେ। ଆପଣ ଯଦି ଆସୁଛନ୍ ବେଲେ ଭାଇ ଘର ଯଦି ଜାନି ନାଇଁ ପାରନ୍, ନମ୍ବର ଦିଆ ହେଇଛେ, ଭାଇକେ କଲ୍ କରବେ, ଆଉ ଭାଇ ନିଜେ ଯିବେ, ରିସିଭ୍ କରିକି ଆନବେ, ଆଉ ସବୁ କଲେକ୍ସନଟା ଦେଖିପାରବେ। ଆଉ ଲ୍ୟାଣ୍ଡମାର୍କଟା ସୋ ରଖିଦଉନ୍, ରେମଣ୍ଡା ସମଲେଶ୍ୱରୀ ମନ୍ଦିର। ଆପଣମାନେ ଯଦି ଆସୁଛନ୍ ଯେନ୍ସି ବାଟୁ ବି, ସମଲେଶ୍ୱରୀ ମନ୍ଦିରକେ ପଚରି କରି ଆସିକି ବେଲେ ବି ସେନ ଦିଶୁଛେ ଭାଇର ଘର। ଆଉ ଗଲା ହପ୍ତା ତ ଭିଡିଓ ବନେଇଥିଲା ଭାଇ, ବହୁତ ଭାଇରାଲ ହେଇଥିଲା, ବହୁତ ଲୋକ ଆସି ବି ଥିବେ। ଆଉ ଭିଡିଓ ତ ଗୁଟେ ରିଲ୍ସଟେ ବି ବନେଇଥିଲା, ଲୋକ ଜାନି ନା ପାରଲେ, ବହୁତ ଲୋକ ଆଉ ଆସିଥିଲେ ବି, ସେଟା କହୁଥିଲେ ମତେ। ହଁ, ହେଇଟା ତ ମାନେ ଦେଖୁନ୍, ମୋର୍ ଶନିବାର ଦିନ ଭିଡିଓ ଅପଲୋଡ ହେସି, ରବିବାର ଦିନ ଯେନ୍ଟା କି ଦୁକାନ କେଭେ କେଭେ କ୍ଲୋଜ ରହେବା, ହେଦିନ ଭିଡିଓ ଅପଲୋଡ କରା ହେଇଥିଲା। ହଁ। ମେନଲି ତ ମୁଇଁ ବି ନାଇଁ କହି, ମାନେ ଇ ଜିନିଷଟା ତ ମୋର୍ ବି ଭୁଲ ହେ। ହଁ। ବାକି ଏତ୍କି ଖରାପ ଲାଗଲା ଯେ ଦେଖୁନ୍, ମୁଇଁ ରବିବାର ନୁ ମୁଇଁ ଗୁରୁବାର ଦିନ ତକ୍ ଟୋଟାଲି ଆବସେଣ୍ଟ ଥିଲି। 4 ଦିନ ମୁଇଁ ଟୋଟାଲି ମାନେ ଦୁକାନ ହିଁ ନାଇଁ ଖୁଲି। ହଁ। ବେଲେ ହେ ଦିନ ମାନକେ ଯେତ୍କି ବି କଲ୍ ଆସିଛେ, ମୋର୍ ନିଜର ଦାଦାର ହିଁ ମ୍ୟାରେଜ୍ ଥିଲା, ଯେନ୍ଟା କି ନାନାର ପୁଅର। ହଁ। ମୁଇଁ ବରପାଲି ନୁ ଥିଲି, ବେଲେ ମୁଇଁ ଇଆଡ଼େ କେନ୍ସି ଆଡ଼େ ମୁଇଁ ଧ୍ୟାନ ହିଁ ନାଇଁ ଦେଇ। ହଁ। ଯେତ୍କି ବି କଲ୍, ମାନେ ଯେତ୍କି ବି ମାନେ ମେସେଜ ଆସିଛେ, ମେସେଜର କେତେଟାର ରେସ୍ପନ୍ସ ଦେଇଛେଁ, ବାକି 300-400ଟା ଯେନ୍ ହେ 3-4 ଦିନ କଲ୍ ଆସିଛେ, କାହାରିକର ମୁଇଁ କଲ୍ ରିସିଭ୍ ନାଇଁ କରି। ଆଉ ଯେନ୍ ମାନେ ଘରୁ ବି ଆସିକରି ବହୁତ ଜଣ ଫିରି ଯାଇଛନ୍, ବେଲେ ତ ହେଟା ମୁଇଁ ବି କିଛି କରି ନାଇଁ ପାରି। ତ ମୁଇଁ ମାନେ ହେଥିଲାଗି ମୁଇଁ ଆପଣଙ୍କୁ ମାନକୁ ବି ମୁଇଁ ମାନେ କ୍ଷମା ମାଗୁଛେଁ ଯେ ଆପଣ ଏନ୍ଥି ମାନେ ନାଇଁ ଆସବେ। ଆସିକରି ହଇରାଣ ହେଇକରି ଯେନ୍ ମାନେ ପଲେଇଛନ୍। ଭିଡିଓ ବି ଦେଖା ହେଇଥିଲେ, ମାନେ କେତେ ଜଣ ଦେଖି ବି ନାଇଁ, ସେଟା ବି ଆପଣ ଜାନି ନାଇଁ, ଅପଡେଟେଡ ନାଇଁ, ଅଧା ଲୋକ ପଲେଇ ଆଇଛନ୍, ନାଇଁ ଦେଖି ପାରି, ସେଥିଲାଗି ବୋଲି ହଇରାଣରେ ବି ପଡିଛନ୍। ଆଉ ତାପରେ ଯେଭେ ବି ଆସବେ, ତାପରେ ଏହା ସବୁ ଅଲ୍ ଟାଇମ୍ ଦୋକାନ ଖୋଲା ହେବା। ବାକି ବହୁତ କଷ୍ଟମର ଫିରି ଯାଇଛନ୍, ମାନେ ମ୍ୟାକ୍ସିମମ୍ 40-50ଟା କଷ୍ଟମର ଫିରିଛନ୍ ବେଲେ ହେତିଲେ ମତେ ଟିକେ ବହୁତ ଖରାପ ଲାଗୁଛେ, ହେଲା, ହେ ଟାଇମ୍ କି। ଦେଖୁନ୍, ଦୁକାନ ଖପା ରହିଲା, ଆପଣମାନେ ଅପଡେଟ୍ ନାଇଁ ପାଇଲେ, ସେଥିଲାଗି ବୋଲି ଆପଣମାନଙ୍କର ସୁଜିତ ଭାଇ ମାଫି ବି ମାଗଲେ। ଆଉ ଯେନ୍ ମାନେ ବି ଆସୁଛନ୍ ଇନୁ ଆଡ଼କେ, ଆଉ ଦୁକାନ ଟୋଟାଲି କ୍ଲୋଜ୍ ନା ରହେ, ଆପଣମାନେ ଯେନ୍ ସମୟ ଗଲେ ବି ଦୁକାନଟା ଖୁଲା ରହବା। ଆଉ ଇନୁ ଆଡ଼କେ ଆଉ ଯଦି ଆଇବେ ହଇରାଣ ରେ ଆପଣ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ଭାଇ? ଆଜି ତ ସମ୍ବଲପୁରୀ ଶାଢ଼ୀ ମୋର ତ ଜାନିଛନ୍, ଅଲ୍ ଟୋଟାଲି ଚେଞ୍ଜ ହେବା। ପ୍ରତ୍ୟେକ ହପ୍ତା ପୁରା। ପ୍ରତ୍ୟେକ ହପ୍ତା ମାନେ ଚେଞ୍ଜ ହେଇଯିବା ସବୁ। ଅଲ୍ ଟୋଟାଲ ସବୁ ନ୍ୟୁ ଡିଜାଇନ। ଅଲ୍ ଟୋଟାଲ ପୁରା ଚେଞ୍ଜ ହେଇଯିବା। ଆଜି ବି ହେଇ ମାନେ ଦେଖୁନ୍, ଆରେ ହପ୍ତା ମାନେ ଛୋଟ ଛୋଟ ଶାଢ଼ୀ ଦେଖା ହେଇଥିଲା, ପ୍ରାୟ ମାନେ ଯୁଡ଼ା ଯୁଡ଼ା। ଆଜି ଥାନ ଶାଢ଼ୀ ବି ଦେଖାମା, ଆଜି ଟିକେ ଆମେ ଓଲ୍ଡ ନିକେ ଟିକେ ଗତି କରମା। Old fashion. Old fashion ନିକେ ଟିକେ ଯିମା। ଯେନ୍ଟା ଟ୍ରେଣ୍ଡିଂ ରେ ଅଛେ। ହଁ, ଟ୍ରେଣ୍ଡିଂ ରେ ଇହା ସିଙ୍ଗଲ ବର୍ଡର ମାନେ ବହୁତ ଟେ ଖୁଇଲେନ। ହେ ଟାଇପ ର ଆଜି ବହୁତ ଟେ ଭେରାଇଟି ମାନେ ବି ଦେଖମା। ଆଉ ଆଜି ପାଟ ବି ଦେଖମା। ପାଟ ବି କେତେଟା କଲେକ୍ସନ। ଅରିଜିନାଲ ପାଟ ଆଉ ହାଫ ଟିସୁ ବି କେତେଟା ଦେଖମା, ହେଟା ଯେନ୍ଟା ଡିମାଣ୍ଡ କରିଛନ୍ ବେଲେ ସବୁ ଟିକେ ଟିକେ ଦେଖମା ହେଟା। ଏଟା ଆସିର୍ ଘରକେ ବି ଘିନି ପାରବେ, ଅନଲାଇନ ମଗାଲେ ବି ପଠାବେ? ଅନଲାଇନ ମଗାଲେ ବି ହେବା, ଆଉ ଘରକେ ଆସଲେ ବି ହେବା। ଏଇ ହପ୍ତା ମୋର ଟିକେ ମାନେ ବହୁତ ଟେ ମାନେ ମିସ୍ ହେଇଯାଇଛେ, ଯେନ୍ଟା କି ଦେଖୁନ୍ ଅର୍ଡର ମାନେ କରିଛନ୍ ବେଲେ ମୁଇଁ ବାହାରେ ଥିଲି, ସେଇଟା ପଠାବାର ନୁ ମୋର ବି ପୁରା ଲେଟ୍ ହେଇଛେ। ବେଲେ ଏନ୍ତା ନା ହଉନ୍ ଯେ ଆପଣଙ୍କୁ ଶାଢ଼ୀ ପଠା ନାଇଁ ବୋଲେ, ଆପଣ ଏଇଟା ଯେନ୍ ମାନେ ପେମେଣ୍ଟ, ଯେନ୍ ମାନେ ଆପଣଙ୍କୁ ଶାଢ଼ୀ ପଠା ହେବା, ବାକି ଟିକେ ଲେଟ୍ ହେବା। 3-4 ଦିନ ଟିକେ ଡିଲେ ହେଇଯାଇଛେ। ବାକି ଯେନ୍ ମାନେ ଅର୍ଡର କରିଛନ୍ ବି ପେମେଣ୍ଟ ବି ଯାଇଛେ, ତାଙ୍କର ନିକେ ଶାଢ଼ୀଟା ପଠା ହେବା, ବାକି ଡିସ୍ପାଚ୍ କରାହେବା ବହୁତ ଜଲ୍ଦି, ଯାହାର ଅର୍ଡର ହେଇଛେ, ଇନ୍ କି ଚେକ୍ କରି କରି। ଆଉ ଯେନ୍ ମାନେ ଘବରଉଛନ୍ ଆଉ ନା ପଠନ୍ ବୋଲି, ନିଶ୍ଚିନ୍ତ ରହୁନ୍, 2ରୁ 4 ଦିନ ଭିତରେ ଇନ୍ ଆଡ଼କେ ପହଞ୍ଚି ଯିବା। ଆଉ ଏଇଟା ସବୁ ଯେନ୍ ଯେନ୍ ଶାଢ଼ୀ ଦେଖିଲେ ଇହାନି ଆଗକେ ଅନଲାଇନ ଯେନ୍ଟା ଦେଖା ହେବା, ସ୍କ୍ରିନଶଟ କରବେ, ଅନଲାଇନ ଅର୍ଡର ଯେନ୍ ମାନେ କରବାର ଲାଗି ଚାହୁଁଛନ୍, ସ୍କ୍ରିନଶଟଟା ପଠେଇ ଆଡ୍ରେସ ପେମେଣ୍ଟ ଦେଲା ବାଦ ଆପଣଙ୍କର ଯେନ୍ ଥିଲେ ବି ଶାଢ଼ୀଟା ପହଞ୍ଚି ଯିବା। ତ ଯାଉଁ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା। ଦେଖମା ଭାଇ। ପହଲା ଆମେ କମ୍ ରୁ ଷ୍ଟାର୍ଟିଂ କର୍ମା, କମ୍ ରୁ ଏହା ସିଙ୍ଗଲ ସିଙ୍ଗଲ ପିସ୍ ମାନେ କେତେଟା ଦେଖାମା। ଦେଖୁନ୍ କମ୍ ରେଟ୍ ରେ ଏଇଟା ଦେଖୁନ୍, ବିହାଘରିଆ ତ ଏକଦମ ବହୁତ ବଢ଼ିଆ ଶାଢ଼ୀ ମାନେ ଏଇଟା ମାନଟା। କମ୍ ରେଟ୍ ହେଲେ ବି କ୍ୱାଲିଟି ଭଲ ରହେବା। କ୍ୱାଲିଟି, କମ୍ ରେଟ୍ ର କ୍ୱାଲିଟି ବେଲେ ଇଟା ଏ। ଆପଣ କାହିଁ ବି ଖୋଜବେ, ଇ ଶାଢ଼ୀ ମାନେ ଗୋଟେ ନୂଆ ଭୁଆସେନ୍ ବି ପିନ୍ଧି ପାରବେ, ଏଇଟା ମାନେ ଅଲ୍ ଟୋଟାଲି ସବେ ପିନ୍ଧି ପାରବେ। ସବୁ ଏଜ୍ ର ତାମାନେ ସବୁ ଏଜ୍ ର ଏଇଟା ମାନଟା ଚଲବା, ଏକଦମ ବହୁତ ବଢ଼ିଆ ଶାଢ଼ୀ, ଲମ୍ବା ଚଉଡ଼ା କଲର ଫଲର ସବୁ ଗ୍ୟାରେଣ୍ଟି। ଗ୍ୟାରେଣ୍ଟି। 12 ହାତ ପୁରା। 12 ହାତ। ମାତ୍ର 2300 ଟଙ୍କାରେ ଆସବା ହେଲା। ଲମ୍ବା ଚଉଡ଼ା ଗ୍ୟାରେଣ୍ଟି ଥାଇକରି ବି 2300। ଗ୍ୟାରେଣ୍ଟି ଥାଇକରି ମାତ୍ର 2300 ଟଙ୍କା। 2300 ଟଙ୍କା ଦେଖୁନ୍। ଏଇଟା ଗୋଟେ ଦେଖୁନ୍ ଆସଲା। କେନ୍ତା ବଢ଼ିଆ ଶାଢ଼ୀ। କ୍ୱାଲିଟି ବାଲା ଦେଖୁନ୍। ଏଟା ତାର ବଡି ଆସବା। ସୁମତି କଲର, ଆଁଚଲ ଦେଖୁନ୍, କଫି କଲର। ବହୁତ ବଢ଼ିଆ। ମାତ୍ର 2500 ଟଙ୍କାରେ ଆସବା ହେଲା। ମାତ୍ର 2500 ଟଙ୍କା। ପୁରା ଲମ୍ବା ଚଉଡ଼ା କଲର ଫଲର ପୁରା ଗ୍ୟାରେଣ୍ଟି। ଫୁଲ ଗ୍ୟାରେଣ୍ଟି ରହେବା। 2500 ଦେଖୁନ୍, ନୂଆ ଡିଜାଇନ। ଦେଖୁନ୍। ଗଲା ହପ୍ତା ଏଇଟା ବି ଦେଖି ବି ନାଇଁ, ଫାର୍ଷ୍ଟ ଟାଇମ୍ ଏଇଟା ଦେଖବାର। ହଁ, ଏଇଟା ମାନଟା ବି ଦେଖୁନ୍ ଆସଲା। ହାଫ ହାଫ ରେ ଅଛେ। କେନ୍ତା ବଢ଼ିଆ ଲାଗବା। Half half. ଦେଖୁନ୍, ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ମାତ୍ର 2300 ଟଙ୍କାରେ ଆସବା ହେଲା। 2300 ଟଙ୍କା ଦେଖୁନ୍। 2300 ଟଙ୍କା। କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 2300 ଟଙ୍କାରେ ଦେଖୁନ୍, ସୁଜିତ ମେହେର ଦୁକାନରୁ ଘିନି ପାରବେ। ଦେଖୁନ୍, ଇ ଟାଇପ ର ଆସବା। ଛୋଟ ଛୋଟ ଶାଢ଼ୀ ମାନେ ବହୁତ ଟେ ଦେଖା ହେଇଥିଲା ଆରଥର, ଏଥର ବି ଦେଖା ହେବା, ବାକି ସବୁ ଅଲଗା ଅଲଗା ପ୍ୟାଟର୍ନ। ଅଲଗା ଅଲଗା ପ୍ୟାଟର୍ନ ଦେଖା ହେବା। ତ ଦେଖୁନ୍, ଥିବି ଆଁଚଲ ଅଛେ, ଏଇଟା ଆଁଚଲ ହେ, ଦେଖୁନ୍। ବଢ଼ିଆ ଲାଗୁଛେ, ଏଇଟା ହେଲା ଆଁଚଲ, ତାର 2500 ଟଙ୍କା ମାତ୍ର ଆସବା। ମାତ୍ର ହେଲା। 2500 ଦେଖୁନ୍, କୋଣାର୍କ ଚକ ଡିଜାଇନ ର 2500 ଟଙ୍କା, ବଡ଼ ଶାଢ଼ୀ ଲେଖେ ଦିଶୁଛେ। କଲର ଏଇଟା ଗୋଟେ ଦେଖୁନ୍ ଆସବା। ଏଇଟା ବି ଆପଣଙ୍କୁ 2500 ରେ ଆସବା। 2500 ଟଙ୍କାରେ ଆସିଯିବା। ଏଇଟା ଗୋଟେ ଆସବା ଦେଖୁନ୍, ପୁରା କ୍ୱାଲିଟି ବାଲା 120 ସୂତା ଦେଖୁନ୍, ଏଇଟା 120 ସୂତା। 120 ସୂତା। ପୁରା କଲର ସୂତା ସବୁ ଗ୍ୟାରେଣ୍ଟି ହେବା କେତେ? କଲର ଫଲର ଲମ୍ବା ଚଉଡ଼ା ପୁରା କପଡ଼ା ଛୁଇଁ କରି ନେବେ ଦେଖୁନ୍, ପୁରା ବାଉନି ନା ପାରନ୍। ଏଟା ତ 3500 ଉପରେ ହେଇଯିବା 120 ସୂତା ଯେହେତୁ। ନୁହେଁ ସେ ମାତ୍ର 2600 ଟଙ୍କା ହେଲା। 2600 ରେ 120। 2600 ଟଙ୍କା ମାତ୍ର। ଦେଖୁନ୍, 120 ସୂତାର 2600 ଟଙ୍କା ପୁରା ଯେନ୍ଟା ବେଷ୍ଟ ସୂତା ସମ୍ବଲପୁରୀ ଶାଢ଼ୀର ଦେଖୁନ୍, ମାତ୍ର 2600 ଟଙ୍କା। ଏଟା ତ ଭାଇ ଚମକେଇ ଦେସନ୍ ଏନ୍ତା ରେଟ୍। 2500 ଟଙ୍କାରେ ଆସବା ଦେଖୁନ୍, ପୁରା କ୍ୱାଲିଟି ବାଲା ଶାଢ଼ୀ ମାନେ। କ୍ୱାଲିଟି ବାଲା ଶାଢ଼ୀ। ଏଟା ବି ଦେଖୁନ୍, 120 ବାଲା ସୂତା ହେ, ଆର୍ କେନ୍ତା ସାଇନିଂ ବାଲା ଶାଢ଼ୀ ଦେଖୁନ୍। ଏଟା ଡବଲ ଟ୍ରିପଲ କଲର ଲାଗ୍ବା। ଆର୍ ଗୋଲାପୀ କଲର ଗଲା ଥର ତ ବହୁତ ଭାଇରାଲ ଯାଏ, ସେଟା ଅଛି କି ନା ଷ୍ଟକ୍ ଆଉ? ସେଟା ଷ୍ଟକ୍ ନାଇଁ ନ, ପାଞ୍ଚ ପିସ୍ ଛଅ ପିସ୍ ଥିଲା, ସେଟା କେନ୍ ଆଡୁ ହେଲେ ପୁରେଇ ପାରମି ଏଥର ମାନେ। ଯେତ୍କି ଅର୍ଡର ହେଇଥିଲେ। ପୁରା ବହୁତ ମାନେ ଅର୍ଡର ଆସିଥିଲା, କମ ସେ କମ 30-40ଟା ଅର୍ଡର ଆସିଥେ। ମୁଇଁ ନାଇଁ ଦେଖି ହେଟା ମାନଟା। ଏ ସାଇନିଂ ହଉଛି। ଦେଖୁନ୍, ପୁରା ସାଇନିଂ ବାଲା, କେନ୍ତା ସାଇନିଂ ବାଲା ଦେଖୁନ୍। ଏଟାର ଦାମ? ମାତ୍ର 2600 ଟଙ୍କାରେ ଆସବା ହେଲା। 2600 ଟଙ୍କା। 2600 ଟଙ୍କା ଦେଖୁନ୍, କେତେ ସାଇନିଂ ବାଲା ସେଟା। ଦେଖି ବି ନାଇଁ ପାରି, 30-40ଟା ଅର୍ଡର ହେଇଥିଲା ସେଟା। 30-40ଟା ଅର୍ଡର ଆସିଥିଲା, ମୁଇଁ ସେଟା ମାନେ କାହାରିକର ମେସେଜ ବି ଦେଖିଛେଁ, ତ ମୁଇଁ ରେସ୍ପନ୍ସ ବି ନାଇଁ ଦେଇ, ମାନେ ଏତ୍କି ଭିଡ଼ ଟାଇମ ରେ ବି ମୁଇଁ ମାନେ ବିହା ବି ଥିଲା କି ନାଇଁ? ବିହାରେ ଦେଖୁନ୍। ଏଟା ବି ଦେଖୁନ୍, ପୁରା ବଢ଼ିଆ ଡିଜାଇନ। ଆଜି ବି ଭଲ୍ ହେନା ନା ଧମାକା କଲେକ୍ସନ ବାହାରବା, ଖାଲି ୱେଟ୍ କରିଦଉନ୍। ଏଟା ଆଞ୍ଚଲ ତାର ବଡିରେ ଦେଖୁନ୍। ଦେଖୁନ୍, ସପ୍ତା ପଡ଼ିଛେ ଫେର୍, ମାତ୍ର 2500 ଟଙ୍କା ଆସବା ହେଲା। ଦେଖୁନ୍, ହେନ୍ତା କଲେକ୍ସନ ଦେଖୁନ୍। 2500 ଟଙ୍କା ମାତ୍ର। ଆଞ୍ଚଲ ଦେଖୁନ୍, ସେ ବଡ଼ ଶାଢ଼ୀର ଆଞ୍ଚଲ ଦେଇଛେ, ମାତ୍ର 2500 ଟଙ୍କାରେ। ଇହା ଦେଖୁନ୍, ଆମେ ଏଇ ଟାଇପ ର ଟିକେ ଇହା ପ୍ଲେନ୍ ବର୍ଡର ଆଡ଼କେ ଯାଉଁ ହେଲା। ଏଟା ତ ବହୁତ ଟେ ଅଛେ, ନା ତ ହେଇ ରେଟ୍ ର ଦେଖାବା ଲାଗି। ଦେଖୁନ୍, ପ୍ଲେନ୍ ବର୍ଡର ଇହାଦେ ଆସଲା। New collection. New collection, ପୁରା ଫାର୍ଷ୍ଟ ଟାଇମ୍। ଅଲ୍ ଟୋଟାଲି ଚେଞ୍ଜ ହେବା ଦେଖୁନ୍। ପ୍ରତ୍ୟେକ ହପ୍ତା ସୁଜିତ ମେହେର ଦୁକାନଟା ଗ୍ୟାରେଣ୍ଟି ରହେଲା, ପ୍ରତ୍ୟେକ ହପ୍ତା ସବୁ ଅଲ୍ ଭେରାଇଟି ଚେଞ୍ଜ। ଆଞ୍ଚଲ, ବ୍ଲାଉଜ ପିସ୍ ଆସିଯିବା ଏଥି। ଆଉ ତାର ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ, ପୁରା ଗଜବ। ମାତ୍ର 3100 ଟଙ୍କାରେ ଆସବା ହେଲା। ଏଡ଼କି ବଡ଼ ଶାଢ଼ୀ 3100। 3100 ଟଙ୍କା ମାତ୍ର। ଦେଖୁନ୍, ଏକ ନମ୍ବର ଅଛି ଦେଖୁନ୍। ଏତାର ମାନେ ତାର ରେଟ୍ ମାନେ ଆପଣ ଜାନିଥିବେ, କେତେ କେତେ ରେଟ୍ ମାନେ ପଡୁଥିଲା। ଦେଖୁନ୍। ଇହାନି କେତେ ଅଛେ? ବତାମି ଯେ ହେଟା ଫିର ଦେଖୁନ୍, ଇହାଦେ। ପୁରା ସଫା ଲାଗୁଛେ ଶାଢ଼ୀ। ସୂତା କପଡ଼ା ଦେଖୁନ୍, କ୍ୱାଲିଟି ବାଲା ବ୍ଲାଉଜ ବି ଆସବା ଇନୁ। ଦେଖୁନ୍, ମାତ୍ର 3200 ଟଙ୍କା ହେଲା। 120 ସୂତାର। 120 ସୂତା, ମାତ୍ର 3200 ଟଙ୍କା ଦେଖୁନ୍। ଏକ ନମ୍ବର ଅଛି ଦେଖୁନ୍, ପୁରା ସଫା ବି ଲାଗୁଛେ, ଦେଖିଲେ ହିଁ ଜାନି ପକାବେ ଦେଖୁନ୍। 3200 ଟଙ୍କାରେ। ଏଟା ବି ଆସବା ଦେଖୁନ୍, 3200 ଟଙ୍କାରେ। ଏକ ନମ୍ବର ଲାଗୁଛେ। ତିନିଟା କଲର ଆସବା ଦେଖୁନ୍, 3200 ଟଙ୍କା ମାତ୍ର ଦେଖୁନ୍। 3200 ଟଙ୍କା ମାତ୍ର ଦେଖୁନ୍, ଜବରଦସ୍ତ ଲାଗୁଛେ। ଏଟା ଗୁଟେ ଆସବା ଦେଖୁନ୍, ଏଟା ଗୁଟେ 3400 ରେ ଆସବା, ପ୍ଲସ୍ ଡିଜାଇନ। 3400 ଟଙ୍କାରେ ଦେଖୁନ୍। ଏଟା ଗୁଟେ ଆସଲା ଦେଖୁନ୍, ପ୍ଲେନ୍ ବର୍ଡର। ଟେରାକୋଟା ଡିଜାଇନରେ ଅଛେ। ଟେରାକୋଟା ୟେଲୋ କଲରରେ ଅଛେ ଦେଖୁନ୍। ସେ ପାଟ ବାଇ ଚମକୁଛେ। ଦେଖୁନ୍, ପୁରା ଆଞ୍ଚଲ ବି ପୁରା ଦେଖୁନ୍, ଆଞ୍ଚଲ ଦେଖୁନ୍, ପୁରା ଅଲଗା ଟାଇପର ଆଞ୍ଚଲଟେ ଅଛେ ପୁରା। ବଢ଼ିଆ ଲାଗୁଛେ। ଦେଖୁନ୍, ମସ୍ତ ଲାଗବା ପୁରା। ଏକ ନମ୍ବର ଲାଗଲା। ସିମ୍ପଲ ପ୍ୟାଟର୍ନ ଟାଇପର ଅଛେ, ବହୁତ ବଢ଼ିଆ ଲାଗବା। ମାତ୍ର 3100 ରେ ଆସବା ହେଲା ଏଟା। 3100 ଟଙ୍କା ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍। ଖୁଜି ଖୁଜି ଆସବେ, ଏନ୍ତା ଶାଢ଼ୀ କାହିଁ ନା ପାନ୍, ଲେକିନ୍ ସୁଜିତ ମେହେର ଦୁକାନର ଗ୍ୟାରେଣ୍ଟି ଦେଖୁନ୍, ତାକର୍ ନୁ ପାଇବେ। ଦେଖୁନ୍, ଏଟା ଗୁଟେ ଆସଲା। ଏଟା ଗୁଟେ ମାନେ ମସ୍ତ ପ୍ୟାଟର୍ନ ଗୁଟେ। ଦେଖୁନ୍। ଆଉ ପ୍ରତ୍ୟେକ ହପ୍ତାର, ଯେନ୍ ହପ୍ତାର ଭିଡିଓ ଦେଖୁଛନ୍, ସେ ହପ୍ତା ହିଁ ଅର୍ଡର କରବେ, ନା ତ ଏଟା ଷ୍ଟକ୍ ପୁରା ଆଉଟ ଅଫ୍ ଷ୍ଟକ୍ ହେଇଯାଉଛି। 3ରୁ 4 ଦିନ ନାଇଁ ଯାଏ ସବୁ ଭିଡିଓ ଛାଡ଼ଲା ମାତ୍ରକେ। କେନ୍ତା ବଢ଼ିଆ ଶାଢ଼ୀ ଦେଖୁନ୍, ପୁରା ମସ୍ତ ଲାଗବା, ଲାଇନି ଲାଇନି ସବୁ ସିମ୍ପଲ ପ୍ୟାଟର୍ନ ଟାଇପର। ଏଟା ମାତ୍ର 3600 ଟଙ୍କାରେ ଆସବା ହେଲା। 3600 ଟଙ୍କା। ମ୍ୟାକ୍ସିମମ୍ ଭାଇ କେତେ ଦିନ ଯାଏ ଷ୍ଟକ୍ ରହେସି ଯଦି ଭିଡିଓ ଏଟା ମାନଟା ମାନେ ପ୍ରାୟତଃ ସୋମବାର ତକ୍ ଲାଷ୍ଟ ହେ। ଆଉ ମଙ୍ଗଳବାର? ଆଉ ମାନେ ହଁ, ଏତ୍କି ଦିନ ତକ୍ ହିଁ ମାନେ ଟୋଟାଲି ସବୁ ସରି ଯାଇଥିସି। ଅଲମୋଷ୍ଟ ସବୁ ଖତମ ହେଇଯାଏ। ଅଲମୋଷ୍ଟ। ଦେଖୁନ୍, ଏଟା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖୁନ୍। ଯାହାକୁ ଦରକାର ଅଛେ, ଭିଡିଓ ଛାଡ଼ଲା ମାତ୍ର ଦେଖୁନ୍, ଶନିବାର ଛଡ଼ା ହେସି, ଶନିବାର ଦିନ ବେଲୁଡ଼ାନୁ ନେଇକରି ରବିବାର, ସୋମବାର ଯାକ ଆପଣମାନେ ଆଏବେ ବେଲେ ଷ୍ଟକ୍ ପାଇବେ, ନା ତ ଯେତ୍କି ପାର୍ଟି ଆସନ୍ ତାଙ୍କନୁ ତ ପୁରା ଦେଇ ବି ନା ପାରନ୍, ହେତ୍କି ତାଙ୍କର ଭିଡ଼ ହେସି ଦୁକାନେ। ତାରପରେ କେନ୍ଟା ଦେଖମା ଭାଇ? ତାରପରେ ଦେଖମା ଆମେ ଟିକେ ମିଡିୟମ ରେଞ୍ଜ ଟିକେ ଯାଉଁ, ହେଲା। ଇହାଦେ ମିଡିୟମ ରେଞ୍ଜ ଦେଖମା। ଏଇଟା ଗୋଟେ ଦେଖୁନ୍। ସପ୍ତା ବାଲା। ସପ୍ତା ବାଲା। ବଢ଼ିଆ ଲାଗୁଛେ ଶାଢ଼ୀଟା। ଦେଖୁନ୍, ମସ୍ତ ଲାଗବା ଏଇଟା। ଗୋଟେ ବ୍ଲୁ କଲର ଥିଲା, ଏଇଟା ବ୍ଲୁ କଲର ପଲେଇ ଗଲାନ। ଏଇଟା ଆଞ୍ଚଲ, ବଢ଼ିଆ ଦେଖୁନ୍। ଭିଡିଓ ନାଇଁ ବନାବାର ଦେଖି ଆଗରୁ ପଲେଇ ଯାଉଛି ଦେଖୁନ୍। ମାତ୍ର 4800 ଟଙ୍କାରେ ଆସୁଛି ହେଲା। 4800 ଟଙ୍କାରେ ଏନ୍ତା ସପ୍ତା। 4800 ଟଙ୍କାରେ ଦେଖୁନ୍। ଏଇଟା ତ ଆମେ ମାନେ ଆମର USA ନୁ ଏଇଟା ଚାଲୁଛେ ପୁରା, ମାନେ ପୁରା ପିନ୍ଧି କରି ମୁଇଁ ଦେଖିଛେଁ। ହେନ୍ତାଟା କେ? USA ନୁ ଇ ଶାଢ଼ୀ ଚାଲିଛେ ପୁରା, ଦେଖୁନ୍। ଆମର ତାର ମାନେ ସମ୍ବଲପୁରିଆ ମାନେ ଯେନ୍ ଅଛନ୍, ହଁ, USA ନୁ ବି ପୁରା ପିନ୍ଧିଛନ୍ ଏଇଟା। ଇ ଭେରାଇଟିର ଶାଢ଼ୀ ପିନ୍ଧୁଛନ୍। ହଁ, ବେସ୍ ସେଇଟା। ରେଟ୍ ଦେଖୁନ୍ ମାତ୍ର 4800 କହିଲେ ନାଇଁ? 4800। ଏଇଟା ଗୋଟେ ଦେଖୁନ୍ ଆସଲା ବର୍ଡର ଡିଜାଇନ। ମସ୍ତ ଲାଗବା ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ବର୍ଡର ଡିଜାଇନ ଦେଖୁନ୍, ବ୍ଲାଉଜ ଆସବା। ଆର୍ ବଡି ଦେଖୁନ୍। ଫୁଲ ବଡି ଦେଖୁନ୍, ପୁରା ମାନେ ଅଫିସିଆଲି ପ୍ୟାଟର୍ନ ଟାଇପର, ମାତ୍ର 4000 ଟଙ୍କାରେ ଆସବା ହେଲା। ମାତ୍ର 4000 ଟଙ୍କାରେ ଦେଖୁନ୍, ଏକ ନମ୍ବର ଲାଗୁଛେ। ଏଇଟା ଗୋଟେ ଦେଖୁନ୍ ଆସଲା ମୟୂର ଶାଢ଼ୀ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ମୟୂର ଶାଢ଼ୀ। ଫୁଲ ବଡି। ଏଟା ତ ବହୁତ ଡିମାଣ୍ଡ ହେ, ମାନେ ଏଇ ଶାଢ଼ୀର ମାନେ ବର୍ଷା ଏତ୍କି ଡିମାଣ୍ଡିଂ ହେ ଯେ ଏଇ ଶାଢ଼ୀ କି ନା। ହଁ। ବିହାଘରିଆ ସବୁ ସର ଏଇଟା ମାନେ ସେଲିଂ ହେସି, ତିନ୍ ପିସ୍ ଚାର୍ ପିସ୍ ଲେଖା କିନା ଯିଏ ଆସଲେ ଏଇଟା ବିହାଘରିଆ ଆଇସାର ମାଇସାର ଦେବାର୍ ଲାଗି ଏକ ନମ୍ବର। ପହଲା ଏଇ ଶାଢ଼ୀ ଦର୍ଶନ, ତାର ବାକି ଶାଢ଼ୀ। ଏଇ ଶାଢ଼ୀ ଫାର୍ଷ୍ଟ ଚଏସ୍ ହେ। ଦେଖୁନ୍, ମାତ୍ର 4200 ଟଙ୍କାରେ ଆସୁଛେ ହେଲା। ମାତ୍ର 4200 ଟଙ୍କା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ଏଥି ଫେର୍ ବ୍ଲାଉଜ ପିସ୍ ବି ଆସିବା। ଦେଖୁନ୍ ପୁରା ବଡ଼ ଶାଢ଼ୀ ଲେଖା ଦିଶୁଛେ, ଲେକିନ୍ 4200 ରେଟ୍ ଏକଦମ ପୁରା ଜେନୁଇନ ରେଟ୍। ଦେଖୁନ୍, ଏଇଟା ଗୋଟେ ଆସଲା ବହୁତ ବଢ଼ିଆ ଶାଢ଼ୀ, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ନୂଆ ପ୍ୟାଟର୍ନରେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ, ଲାଇଟ୍ କଲର ଅଛେ। ପ୍ୟାଟର୍ନରେ ଆସବା, ଦେଖୁନ୍। ଦେଖୁନ୍ ଭାଇ, ଏଇଟା ଗୋଟେ ଖାସିୟତ ଦେଖୁନ୍, ଇ ଶାଢ଼ୀ ଫାର୍ଷ୍ଟ ଟାଇମ୍ ଦେଖବାର୍ କେ ମିଲୁଛେ। ଦେଖୁନ୍, ବଡି ଯେନ୍ତା ରହେବା, ଆଞ୍ଚଲ ବି ହେଟା ରହେବା। ଆଉ ବ୍ଲାଉଜ ପିସ୍ ସାଙ୍ଗେ ମାତ୍ର 3600 ଟଙ୍କାରେ ଆସବା ହେଲା। ଦେଖୁନ୍, କେଡ଼େ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 3600। ସୁଜିତ ମେହେର ଭାଇ ଦୁକାନର ଗ୍ୟାରେଣ୍ଟି କାଣା କହେସନ୍ ଭାଇ, ଫେର୍ କହିଦେବେ। ଏଟା ମୋର ଦୁକାନର ଗ୍ୟାରେଣ୍ଟି ହଉଛେ, ଆପଣ ଗୋଟେ ହପ୍ତା ନୁ କି ନା ଯେନ୍ଟା ଦେଖିଥିବେ, ଆରି ହପ୍ତା, ଇ ହପ୍ତା ହେଟା ଟୋଟାଲି ଦେଖା ନାଇଁ ହୁଏ। ପ୍ରତ୍ୟେକ ହପ୍ତା ପୁରା ଚେଞ୍ଜ। 95, 90% ପୁରା ଟୋଟାଲି ଚେଞ୍ଜ ହେଇଯିବା। ସବୁ ନୂଆ। ତ 100% ବି ଚେଞ୍ଜ ହେବା। ଦେଖୁନ୍। ସୁଜିତ ମେହେର ଦୁକାନର ଗ୍ୟାରେଣ୍ଟି ଦେଖୁନ୍, ଏଟା ଦେଖୁନ୍, ଏଟା ଆଞ୍ଚଲ। ଆଞ୍ଚଲ, ବ୍ଲାଉଜ ଆସବା, ଦେଖୁନ୍, ପୁରା ବଡି ସାଙ୍ଗେ ଆଞ୍ଚଲ ବି ପୁରା ମିଶି ଯାଉଛେ, ଦେଖୁନ୍। କେନ୍ତା ବଢ଼ିଆ ଲାଗବା, ଦେଖୁନ୍। 3600 ଟଙ୍କା ଆସବା ମାତ୍ର, ହେଲା। 3600 ଟଙ୍କା ମାତ୍ର ଆସିଯିବା, ଦେଖୁନ୍। ଇହାଦେ ଆମେ ଟିକେ ଓଲ୍ଡ ଫ୍ୟାସନ ଟିକେ ଯାଉଁ, ହେଲା। ଯେନ୍ଟା ଭିଡିଓ ଷ୍ଟାର୍ଟିଂ ରେ ଓଲ୍ଡ ଟିକେ ଯାଉଁ, ପ୍ରାୟ ମାନେ ଡିମାଣ୍ଡ କଲେନ ଓଲ୍ଡ ଡିଜାଇନ ଟିକେ, ଦେଖୁନ୍। Old is gold. କେନ୍ତା ବଢ଼ିଆ ଶାଢ଼ୀ ଦେଖୁନ୍। ବଢ଼ିଆ ଲାଗୁଛେ। ରେଟ୍ ଶୁନିକରି ଆକ୍ଚୁଆଲି ଚମକି ପଡ଼ବେ। ହେନ୍ତା ଶାଢ଼ୀ। ହଁ, ହେନ୍ତା। ଆଞ୍ଚଲ ତ ହେଇଛେ ଭାଇ, ଆଞ୍ଚଲ ଦେଖୁନ୍। ଦିଶୁଛେ ପୁରା। ଆଉ ବଡି ଦେଖୁନ୍। ଦେଖୁନ୍, ବଡି ଦେଖୁନ୍। ଏକ ନମ୍ବର ଲାଗୁଛେ। ପୁରା ସପ୍ତା ସପ୍ତା ଭରା, ତଲେ ବର୍ଡର କାମ ବି ହେଇଛେ। ଆଉ ଦେଖୁନ୍, ଧଡ଼ି ବି ଦେଖୁନ୍, ଧଡ଼ି କାମ ଅଛେ, ଦେଖୁନ୍। ମାତ୍ର 4600 ଟଙ୍କା ନୁ ଆସୁଛେ, ହେଲା। ଏଡ଼କି ବଡ଼ ଶାଢ଼ୀ 4600। ଏତ୍କି ବଡ଼ ଶାଢ଼ୀ ମାତ୍ର 4600 ଟଙ୍କା ନୁ। ବିଶ୍ୱାସ ନାଇଁ ହେଲେ ଦେଖୁନ୍, ସୁଜିତ ମେହେର ଦୁକାନରୁ ଏତ୍କି ଶସ୍ତାରେ ମିଲୁଛେ ଶାଢ଼ୀ ବୋଲି ଲୋକ୍ ବିଶ୍ୱାସ ବି ନାଇଁ କରନ୍। ହେଲେ ମିଲୁଛେ, ଯେନ୍ ମାନେ ନେଇଛନ୍ ସେମାନେ ଜାନୁଛନ୍, ଯେନ୍ ମାନେ ନେଇଛନ୍ ବି କମେଣ୍ଟ କରିକି କହେବେ କେନ୍ତା ତାଙ୍କର ଶାଢ଼ୀ ରହୁଛେ, କେତେ ଇତାର ଗୋଟେ କଲର ଦେଖୁନ୍ କେନ୍ତା ଲାଗୁଛେ। ଆଉ ଇତାର ପ୍ରାୟ ଆସୁଥିଲା ଆମର ଟ୍ରେଣ୍ଡିଂ ସପ୍ଟା ଯେନ୍ଟା ଚାଲୁଥିଲା, ହେ ଟାଇପ ରେ। ଦେଖୁନ୍ ଆଞ୍ଚଲ ଦେଖୁନ୍। ଆଞ୍ଚଲ। ଥି ବ୍ଲାଉଜ ତ ନା ଆସେ। ଦେଖୁନ୍, ତଲେ ଯେନ୍ ସପ୍ଟା ଲାଇନ୍ ଥିସି, ଏଟା ଦେଖୁନ୍, ବଡି ସାରା ସପ୍ଟା ଅଛି। ଏଟା ଦେଖୁନ୍, ଟ୍ରେଣ୍ଡିଂ ସପ୍ଟା ଟାଇପ ର ଏଟା ଚଲୁଥିଲା। ବାକି ଇହାଦେ ଆମର ବକ୍ସ ପ୍ୟାଟର୍ନ ରେ ଆସି, ଦେଖୁନ୍ କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ବଢ଼ିଆ ଲାଗୁଛେ। ମସ୍ତ ଲାଗବା। ପେରେ ପେରେ ଟାଇପ ରେ ଅଛେ। ଦେଖୁନ୍, ଆପଣଙ୍କୁ ଏଟା 7000 ଟଙ୍କାରେ ଆସୁଛେ, ହେଲା। ଦେଖୁନ୍, ସପ୍ଟା ଥିଲା ଶାଢ଼ୀ ଦେଖୁନ୍, ମାତ୍ର 7000। 7000 ଟଙ୍କା, ପୁରା କ୍ୱାଲିଟି ବାଲା ରାମା ଗ୍ରୀନ ରେ ଆସବା। ରାମା ଗ୍ରୀନ, ପୁରା ନ୍ୟୁ କଲେକ୍ସନ ଦେଖୁନ୍। ଦେଖୁନ୍। ଏଟା ଗୁଟେ ଆସଲା, ପ୍ରାୟ ଖୁଜନ୍ ଏହା ଚଉଡ଼ା ବର୍ଡର, ମାଛ ଧଡ଼ି କହୁଛନ୍। ଡବଲ ବର୍ଡର ବି କେତେ ଜଣ ନା ଚାହେବାର୍। ଦେଖୁନ୍, ଚଉଡ଼ା ବର୍ଡର ରେ ଆସଲା, ଏଟା ହେଲା ମାଛ ଧଡ଼ି। ତାର ବ୍ଲାଉଜ ବି ଆସବା ଇନୁ। ଦେଖୁନ୍, କେନ୍ତା ଲାଗବା। ଆର ତାର ବଡି ଦେଖୁନ୍, ଜବରଦସ୍ତ ଲାଗୁଛେ। ଦେଖୁନ୍, ପୁରା କ୍ୱାଲିଟି ବାଲା। ଏଟା ଆପଣଙ୍କୁ 7800 ଟଙ୍କାରେ ଆସବା, ହେଲା। ମାତ୍ର? ମାତ୍ର 7800 ଟଙ୍କାରେ। ଦେଖୁନ୍, ବ୍ଲାଉଜ ପିସ୍ ସାଙ୍ଗେ ସପ୍ଟା, ଫେର୍ ମାଛ ଧଡ଼ି। ମାଛ ଧଡ଼ି ଦେଖୁନ୍, 7800। Box pattern. Box pattern ର ଶାଢ଼ୀ, ଗର୍ଜିୟସ୍ ଲାଗୁଛେ କଲେକ୍ସନ ଟା। ଏଟା ଗୋଟେ ଦେଖୁନ୍, ପୁରା କ୍ୱାଲିଟି ବାଲା ଶାଢ଼ୀ ହେ। ପୁରା ପେରେ ପେରେ ଡିଜାଇନ। ଭାଇ ଗୋଟେ ଦେଖିକରି ଖୁସି ହେଇଯିବେ, ଯେନ୍ ଶାଢ଼ୀ ସବୁ ହପ୍ତା ପୁରା ଚେଞ୍ଜ କରିଦଉଛନ୍। ଟୋଟାଲି ଚେଞ୍ଜ କରିଦେବା। ପୁରା ଏନ୍ତା କଲେକ୍ସନ କରବାଟା ଗୋଟେ ବାହାଦୁରୀ, ବାହାଦୁରୀର କଥା, କାହିଁ ମୁଇଁ ଏନ୍ତା ଦେଖି ନାଇଁ। ଦେଖୁନ୍, ପୁରା ଦେଖୁନ୍ କେନ୍ତା ଲାଗବା ପେରେ ପେରେ ଡିଜାଇନ। ଇ ଶାଢ଼ୀ ମାନେ ପିନ୍ଧଲେ କି ନା, ପୁରା କ୍ୱାଲିଟି ଯେନ୍ତା ଲାଗବା କି ନା, ପିନ୍ଧିଥିବା ଜଣେ କି ନା ପୁରା ମେହସୁସ କରୁଥିବା ଏ ଶାଢ଼ୀର ପିନ୍ଧଲା। ତାର ଓଜନ ଟା ମେହସୁସ କରବା। ହଁ। ପଚରାବେ ଯେନ୍ ଲୋକ ମାନେ ପୁରା ଯେତ୍କି ଚାରିଆଡ଼େ ଯେତ୍କି ଯାଉ ଦେଖୁଥିବେ ଖାଲି ଏ ଶାଢ଼ୀ ପିନ୍ଧଲେ ଏନ୍ତି କ୍ୱାଲିଟି ମାନେ। ଏଟା ବି ଦେଖୁନ୍, ହେଇ 7800 ରେ ଆସବା, ହେଲା। 7800। ବ୍ଲାଉଜ ପିସ୍ ସାଙ୍ଗେ ଫେର୍। ବ୍ଲାଉଜ ପିସ୍ ସାଙ୍ଗେ ଫେର୍ ଦେଖୁନ୍, ଏକ୍ସେଲେଣ୍ଟ କଲେକ୍ସନ, ଗର୍ଜିୟସ୍ କଲେକ୍ସନ ଦେଖୁନ୍। ଏଟା ଗୋଟେ ଦେଖୁନ୍, ଆସଲା ଘୋଡ଼ା ବାଲା। ତାର ରେଟ୍ ମାନେ ଆଗରୁ ଜାନିଥିବେ। ହଁ। ବାକି ଇହାଦେ ରେଟ୍ ବି ଆପଣ ଜାନବେ, ଦେଖୁନ୍। ଏଟା ହେଲା ଆଞ୍ଚଲ। ଏଥି ବ୍ଲାଉଜ ନା ଆସେ, ଦେଖୁନ୍। ସେ ପୁରା ୱାଶ ଡିଜାଇନ। ଦେଖୁନ୍, ପୁରା ୱାଶ ଡିଜାଇନ। ଦେଖୁନ୍, ସପ୍ଟା ବି ପଡ଼ିଛେ। ଏତାର ମାନେ ଆଞ୍ଚଲ ବି ଦେଖୁନ୍, ହେଇ ପୁରା ୱାଶ ଡିଜାଇନ। ପୁରା ୱାଶ ଡିଜାଇନ, ଶଗଡ଼ ଗାଡ଼ି ଦେଖୁନ୍, ଘୋଡ଼ା ଗାଡ଼ି। ଶଗଡ଼ ଗାଡ଼ି ଦେଖୁନ୍, ହଳ ଲଙ୍ଗଳ ସବୁ ଅଛେ। ଦେଖୁନ୍, ମାତ୍ର 7800 ଟଙ୍କାରେ ଆସୁଛେ, ହେଲା। ଏଡ଼କି ବଡ଼ ଶାଢ଼ୀ 7800। ଏଡ଼କି ବଡ଼ ଶାଢ଼ୀ ମାତ୍ର 7800 ଟଙ୍କା, ଦେଖୁନ୍। ପୁରା ଦେଖୁନ୍ ଭାଇ, ପୁରା ପ୍ରାଇସିଂ ବି ମୁସ୍କିଲ ହେ, ପୁରା ଜବରଦସ୍ତ ପ୍ରାଇସ୍। ଆଉ ଇ ଶାଢ଼ୀର ଡିମାଣ୍ଡ ଏତ୍କି ହେଇଗଲା ନ କି ନେ, ଇ ଶାଢ଼ୀ ଯେଭେ ଆସଲେ ମୁଇଁ ଟୋଟାଲି ପୁରେଇ ନା ପାରେ। ଗୁଟେ କି ଦୁଇ ପିସ୍ ଗୁଟେ ହପ୍ତା ନୁ ଆସି, ସେଟା ବି ସରି ଯାସି, ତାର ବାଦ ବି ମାଗୁଥିସନ୍, କାଁ କର୍ମା ହେଟା। ଭିଡ଼ିଓର ମଝି ମଝି, ତାର ମାନେ ସେ ହପ୍ତାର ମଝି ମଝି। ଦେଖୁନ୍, କ୍ୱାଲିଟି ଦେଖୁନ୍, ଇତାର ମାଛ ଧଡ଼ିରେ ଆଞ୍ଚଲ ବନା ହେଇଛେ, ହେଟା ହିଁ ଖାସିୟତ ଏଇ ଶାଢ଼ୀର, ଦେଖୁନ୍। ଆଉ ବଡି ସାରା ଦେଖୁନ୍, ଶଙ୍ଖ ପୁରା। ଦେଖୁନ୍। ମାତ୍ର 7800 ଟଙ୍କାରେ ଆସୁଛେ, ହେଲା। ଏତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7800 ଟଙ୍କାରେ। ଦେଖୁନ୍, ଇଟା ଗୁଟେ ଦେଖୁନ୍, ଚାର୍ ଧଡ଼ିରେ ଆସଲା। କେନ୍ତା ତଲେ ଚାର୍, ଉପରେ ଦୁଇ ଧଡ଼ି, ଛଅ ଧଡ଼ି। ତଲେ ଚାର୍ ଧଡ଼ି ଦେଖୁନ୍, ଆଉ ତାର କାମ ଦେଖୁନ୍ କେନ୍ତା ଅଛେ ଦେଖୁନ୍, ପୁରା ଟେରାକୋଟା ବଡି ନୁ ଦେଖୁନ୍, ଟେରାକୋଟା ମାନେ ଯେତ୍କି 100X zoom କଲେ ବି କି ନା, ହେ ଟେରାକୋଟା ପୁରା ମାନେ ସୀସା ନୁ କାଟଲା ଲେଖେ ହିଁ ଲାଗବା ଦେଖୁନ୍। ଆଚ୍ଛା, ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ତାର ଦାମଟା କାଣା ଆସବା? ଇଟା ମାତ୍ର ଆପଣଙ୍କୁ 7500 ରେ ଆସବା, ହେଲା। ତାରପରେ ଦେଖମା, ଏ ଦେଖୁନ୍, ଫେର୍ ଗୁଟେ ନୂଆ କଲେକ୍ସନ ଆସଲା। ଦେଖୁନ୍, ଚାର୍ ଧଡ଼ି। ଛଅ ଧଡ଼ି ବାଲା। ବାଲା। ତଲେ ଚାର୍ ଧଡ଼ି ଇଟା। ଦେଖୁନ୍, ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍। ପୁରା ଦେଖୁଥିବେ, ଇ ଶାଢ଼ୀ ମାନେ ପିନ୍ଧିଥିଲେ କି ନାଇଁ? ପଚରୁଥିବେ। ସୀସା କଟା କାମ ମାନେ ଦେଖୁନ୍। ପୁରା ପେନସିଲ ନୁ, ଇତାର ଖାଲି ଇ ଜାଗା ଟିକେ ଖାଲି ଦେଖିନୁନ୍, ମୁଇଁ ଆପଣଙ୍କୁ ଦେଖଉଛେଁ। ପେନସିଲ ଧରଲେ ବି ଜନେ କାଟି। ଦେଖୁନ୍, ଇ ଜାଗା ଟିକେ ଦେଖିନୁନ୍, ଏତ୍କିରି ଫିନିସିଂ କେନ୍ ଜାଗା ମାନେ କେନ୍ସି ଶାଢ଼ୀ ବସେଇ ପାରବେ ମତେ ଖାଲି କହୁନ୍। ଆର୍ କେତେ ଭରି କରି କାମ ହେଇଛେ ଦେଖୁନ୍। ଆଉ ତାର ଯେନ୍ ଇ ବଡି ବି ଯେନ୍ ନାଇଁ ହେଇଛେ କେଁ, ଇ ସବୁ କାମ ମାନେ ଦେଖୁନ୍, କେନ୍ତା ପୁରା ଏତ୍କିରି ଫିନିସିଂ ଟୋଟାଲି ଶାଢ଼ୀ ତ ମୁଇଁ ଆଜ୍ ତକ୍ ନୁ ମୋର୍ ବେପାର କଲା ଦିନୁ ଏତ୍କିରି ଫିନିସିଂ ଶାଢ଼ୀ ମୁଇଁ ନାଇଁ ଦେଖି। ନାଇଁ ଦେଖି, ହେ ଲେଭେଲର ଶାଢ଼ୀ ଦେଖୁନ୍। ମାତ୍ର 7800 ଟଙ୍କା ନୁ ଆସେ, ହେଲା, ଏତ୍କି ପୁରା ବେଷ୍ଟ କ୍ୱାଲିଟି ଫିନିସିଂ ବାଲା ପୁରା। ସୂତା ଗ୍ୟାରେଣ୍ଟି, କଲର ଗ୍ୟାରେଣ୍ଟି ସବୁ ହେବା କେତି? ଲମ୍ବା ଚଉଡ଼ା ସୂତା ଫୁତା ସବୁ, କଲର ଫଲର ସବୁ ଗ୍ୟାରେଣ୍ଟି ଦେମି ଇଟା। ଏକ ମୁଜା ନେବେ ତାର ମେଡା। ଏକ ମୁଜା ନେବେ ଇଟା। ଇଟା ସେ ମାତ୍ର 7800 ଟଙ୍କା ନୁ। 7800 ଟଙ୍କା ଦେଖୁନ୍, ଇ କଲେକ୍ସନଟା ପାଇଯିବେ ସୁଜିତ ମେହେର ଭାଇ ଦୁକାନ ନୁ, ଦେଖୁନ୍, ଯେନ୍ଟା କି ଆମର ଆସଲା। ରେମଣ୍ଡା ଗାଁ, ପ୍ରପର ଆପଣଙ୍କୁ ବାର ବାର କୁହା ହଉଛେ, ତାଙ୍କର ଗାଁଟା ହେଲା ରେମଣ୍ଡା। ଆଉ ଯାହାର ଭିଡ଼ିଓ ବି ଛଡ଼ା ଅଛି ଦେଖବେ, ନମ୍ବରର ତଲେ ତାଙ୍କର ଆଡ୍ରେସ ଦିଆ ହେଇଥିସି, ସମ୍ବଲପୁର ହଉ କି ରେମଣ୍ଡା ହଉ, ତାଙ୍କର ପୁରା ଲେଖା ହେଇଥିସି। ଏତାର ଆପଣଙ୍କୁ ଡବଲ ବର୍ଡର ଦେଖା ହେଇଥିଲା, ଏଥର ଦେଖୁନ୍ single border. Single border, single border ଯାହାନି କ୍ରେଜ ବହୁତ ଅଛି, ଏଟା ଆଞ୍ଚଲ। ଆଉ ତାର ବଡି ଦେଖୁନ୍। ଦେଖୁନ୍, ବଡି ଦେଖୁନ୍, କ୍ୱାଲିଟି ବାଲା। ବାକି ଏଟା ସିଙ୍ଗଲ ବର୍ଡର ହେଲେ ବି ଇତାର ଦେଖୁନ୍ ପାଟର ବର୍ଡର ଟାଇପର ଆସବା ଦେଖୁନ୍। ମାଛ ବର୍ଡର ହେଇକି ଦେଖୁନ୍, ପାଟ ବର୍ଡର ଇଟା ଦେଖୁନ୍, ଆମର ଇ ବର୍ଡରଟା କି ନା ପ୍ରାୟ ଦେଖବେ ଆମର ପାଟ ନୁ ହିଁ ଡିଜାଇନଟା ଥିସି ଦେଖବେ। ବଢିଆ ଲାଗୁଛେ ପାଟ। ସବୁବେଲେ। ଏଟା ଆପଣଙ୍କୁ ମାତ୍ର 7200 ରେ ଆସବେ, ହେଲା। କେତେ ବଢିଆ ଶାଢ଼ୀ ଦେଖୁନ୍। ପୁରା କ୍ୱାଲିଟି ବାଲା, ଏଟା ବି ପୁରା ଫିନିସିଂ ବାଲା ହେ ଦେଖୁନ୍। ଜବରଦସ୍ତ ଲାଗୁଛେ କଲେକ୍ସନ ଦେଖୁନ୍, 7200 ରେ ଯେନ୍ ମାନେ ନେବାର ଲାଗି ଚାହୁଁଛନ୍। ଏଟା ଗୋଟେ ଦେଖୁନ୍ ଆସବା। ମସ୍ତ ଲାଗବା। ଇ ଶାଢ଼ୀର ଡିମାଣ୍ଡ କି ନାଇଁ, ଯେତ୍କି କଲର ଥିଲା ସବୁ ଗୁଟେ ମାନେ 2-3 ଦିନେ ସବୁ ସରି ଯାଇଥିଲା ଦେଖୁନ୍। ଆଉଟ ଅଫ ଷ୍ଟକ୍ ହେଇଯାଇଥିଲା, ଫେର୍ ଆଉଟ ଅଫ ଷ୍ଟକ୍ ହେଇଥିଲା ଦେଖୁନ୍। ଫେର୍ ଆସଲା ନ, ଏଇଥର ମାନେ ଆଞ୍ଚଲ ବି ପୁରା ଅଲ୍ ଟୋଟାଲି ଚେଞ୍ଜ କରିଦେଇଛେ ଦେଖୁନ୍। ଆଞ୍ଚଲ ଦେଖୁନ୍ କେନ୍ତା ଲାଗବା, ବ୍ଲାଉଜ ଆସବା। ତାର ଶାଢ଼ୀର ଖାସିୟତ ବାକି ଯେ ମାନେ ନେଇ ସାରଲାନ, ସେ ହିଁ ଜାନୁଥିବା। ସେ ହିଁ ଜାନବା ଏକା। ପୁରା ନେଲା ବାଦ ଅନଲାଇନ ଯେନ୍ ମାନେ ବି ସପିଂ କରିଛନ୍ କି ନାଇଁ, ପୁରା 5 ଷ୍ଟାର ରେଟିଂ ସମସ୍ତେ ପୁରା ଗ୍ୟାରେଣ୍ଟି ମାରିଛନ୍ ପୁରା। ଘିନଲା ପରେ ଖୁଶ ହେଇରେ ସେମାନେ। ପୁରା କହୁଛନ୍। କ୍ୱାଲିଟି ଦେଖିକରି ସେମାନେ ବି ପୁରା ଖୁଶ। ଦେଖୁନ୍, ଏତ୍କି ଫିନିସିଂ କାମ ବାଲା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ପୁରା କ୍ୱାଲିଟି ବାଲା ମାତ୍ର 7400 ରେଟ୍ ଆସୁଛେ ହେଲା। ଦେଖୁନ୍, ରେଟ୍ ବି ଦେଖୁନ୍, ଶୁନୁନ୍, ମାତ୍ର 7400ରେ କେନ୍ ଲେଭେଲର ଶାଢ଼ୀ ମାନେ ପୁରା ସବୁ କ୍ୱାଲିଟି ବାଲା ଆଉ ମାନେ ସୀସା କଟା ହେ, କେନ୍ସିଟା ବି ମାନେ ଇଆଡ଼େ ସିଆଡ଼େ ବିଲକୁଲ ଟିକେ ବି ନାହିଁ ଦେଖୁନ୍। ଆର୍ କେତେ ଭରି କରି କାମ ହେଇଛେ ଦେଖୁନ୍। ଭରି ଭରି କାମ ସବୁ। ଟିକେ ଏକ ଜାଗା ବି ଗ୍ୟାପ୍ ନାଇଁ, 2 ଇଞ୍ଚ ବି କାହିଁ ଜାଗାନୁ ଗ୍ୟାପ୍ ଦେଖୁନ୍, ହେତାର ଆଉ ବି ବହୁତ କଲର ମାନେ ଆସବା। ଇତାର ଲାଗି ବୋଲିକରି ମୁଇଁ ଖାସ କରି ମାନେ ଇ ଶାଢ଼ୀ ମାନେ ଇହାଦେ ବହୁତ ଆଭେଲେବଲ କରିଛେଁ ଦେଖୁନ୍। ଏତ୍କି ଡିମାଣ୍ଡ ହଉଛେ ଇ ଶାଢ଼ୀ। ଡିମାଣ୍ଡ ବହୁତ ହେଇଗଲା, ମାନେ ଗୁଟେ ହପ୍ତାନୁ ଇତାର ଅର୍ଡର ପୁରେଇ ନା ପାରଲୁ ହେ ହିସାବେ ଦେଖୁନ୍। ଯେତ୍କି ଶାଢ଼ୀ କମ୍, ଡିମାଣ୍ଡ ବେଶୀ ଶାଢ଼ୀର। ଡିମାଣ୍ଡ ବହୁତ। ଇତାର କାମର ଲାଗି ଏତ୍କି ଡିମାଣ୍ଡ ହେଇଛେ ଦେଖୁନ୍, ଏତ୍କି ଫିନିସିଂ କାମ। ଏଇ ଛୋଟ ଛୋଟ ପୁତଲି ପୁତଲି ଇଟା ଦେଖୁନ୍, ଇଟା ବି ଗୁଟେ ଗୁଟେ ଦେଖୁନ୍, ଇଟା କେନ୍ତା ବଢ଼ିଆ ମାନେ ଦେଖୁନ୍, ମାନେ ଚିତ୍ରକଲା ମାନେ ହେଇଛେ। ଏତ୍କି ଫିନିସିଂ କାମ ତ ମୋର ବି ମାନେ ମାଇଣ୍ଡ ଫେଲ୍ ହେଇଯାଉଛେ, ମାନେ ଇଟା ଏତ୍କି ମାନେ କେତେଟା କଲର ଲେଭେଲରେ ଆମର ବୁନା ହେସି ବୋଲେ ମୁଇଁ ଆଜ୍ ମାନେ ଫାର୍ଷ୍ଟ ଦେଖି, ମାନେ ଗୁଟେ ଜାନଲି। ଫାର୍ଷ୍ଟରୁ ମୁଇଁ ଦେଖିଥିଲି ଯେନ୍ଟା କି ଭିଡିଓ ଛାଡ଼ିଥିଲି। ହଁ। ବେଲେ ଏତ୍କି ପୁରା ମାନେ ଦେଖିକି ଖୁଶ ଲାଗିଯାଉଛେ। ପୁରା ଖୁଶ ଲାଗିଯିବା, ନିଜର ଲାଗି ବି ଗୁଟେ ନେଇଯିମି ବୋଲି ଭାବସି। ଏନ୍ତା ଶାଢ଼ୀ ଦେଖୁନ୍। ଏକ, ଦୁଇ, ତିନି, ଚାରି, ପାଞ୍ଚଟା କଲର ଅଛେ ଦେଖୁନ୍। ପାଞ୍ଚଟା କଲରରେ ଆସବା ଦେଖୁନ୍। ଇଟା ଉପରେ ଚାର ଅଛେ, ତଲେ ଗୁଟେ ଅଛେ ଫେର୍। ଇଟା ତ ଅଲ୍ ଟୋଟାଲି ବଡି ସାରା ଟୋଟାଲ ଚେଞ୍ଜ, ମାନେ ସାଇନିଂ ବାଲା ଦେଖୁନ୍। ତାର ଦେଖବେ, ଇତାର ଖାସିୟତ ମୁଇଁ ଆପଣଙ୍କୁ ଦେଖାମି। ପାଟ ବାଇ ସାଇନିଂ ହଉଛେ। ଦେଖୁନ୍। ଆଞ୍ଚଲ। ପ୍ରାୟ ଦେଖୁଥିବେ ଡବଲ ବର୍ଡର ନୁ ଧଡ଼ିଟା ସାଇନିଂ ନା ଆସେ, ବାକି ମିଡିଲ ପଏଣ୍ଟଟା ଇତାର ସାଇନିଂ ଆସବା ଦେଖୁନ୍। ସାଇନିଂ ଆଉଛେ ଦେଖୁନ୍, ପୁରା ସେ ଜାଗର ଡିଜାଇନ ଟାଇପର ଯେନ୍ ଅଛେ, ସେ ମୟୂର ଡିଜାଇନ ଅଛେ, ହେଟା ବି ସାଇନିଂ ଆଉଛେ ଦେଖୁନ୍। ମାତ୍ର 6500 ଆସବା ହେଲା। ଡବଲ ବର୍ଡର ଦେଖୁନ୍, ଇ କଲେକ୍ସନ କାହିଁ ଖୁଜବେ ନା ପାନ୍। ଏକ ନମ୍ବର ବେଷ୍ଟ କ୍ୱାଲିଟି ହେଟା ଦେଖୁନ୍। ଡବଲ ବର୍ଡର ଏକ ନମ୍ବର କ୍ୱାଲିଟି। ଦେଖୁନ୍, ଇଟା ଗୁଟେ ଆସବା। ଏଟା ବି ଡବଲ ବର୍ଡର, ଟିକେ କମ୍ ଚଉଡ଼ା ବାଲା ଡବଲ ବର୍ଡର। ହଁ, ପେରେ ପେରେ ଟାଇପର ଇଟା ଆସବା ଦେଖୁନ୍। ଏଟା ହେଲା ଆଞ୍ଚଲ। ଫୁଲ ବଡି ଦେଖୁନ୍। ଫୁଲ ବଡି ଦେଖୁନ୍। ଦେଖୁନ୍, ପୁରା ଜାଗର ପ୍ୟାଟର୍ନ ଟାଇପର ଅଛେ। ଏଟା ମାତ୍ର 6200ରେ ଆସୁଛେ ହେଲା। 6200 ଟଙ୍କାରେ ଏଟା ଆସିଯିବା। ଏଟା ଗୁଟେ ଦେଖୁନ୍, ଇ ଶାଢ଼ୀର ଡିମାଣ୍ଡ କି ନାଇଁ? ଆରି ହପ୍ତା ଯାହା ବି ଦେଖେଇଥିଲି, ଜାମୁ କଲର, ୟେଲୋ କଲର, ସେଟା ଗୁଟେ ପିସ୍ ବି ଟୋଟାଲି ନାଇନ, ରେଡ୍ କଲର। ଫେର୍ ଯାହା ପାଇଛେ ମାନେ ସେ ଦୁଇ ପିସ୍ ଯାହା ବି ଆସିଥିଲା କି ନାଇଁ, ସେଟା ବି ପଲେଇ ଗଲାନ, ଏଟା ଲାଷ୍ଟ ଗୁଟେ ପିସ୍ ଖାଲି। ଗୁଟେ ପିସ୍ ଅଛି। ଯେ ଭିଡିଓ ଦେଖଲା, ପହଲା ପେମେଣ୍ଟ କଲା ତାର ଏଟା କେ। ଫଟା ଫଟା କି ଶାଢ଼ୀ ମାନେ ସରି ଯାଉଛେ, ଆଉ ନାଇଁ ରହବାର ବି ଶାଢ଼ୀ ମାନେ ଦେଖୁନ୍ ସାର୍, ଦେଖୁନ୍। ଆଞ୍ଚଲ। ଆର ତାର ବଡି ଦେଖୁନ୍, ଏତ୍କି ବଢ଼ିଆ ଶାଢ଼ୀ ଭାଇ, ଯେନ୍ଟା ଗଲା ଥର ହାଇଲାଇଟ ବି ହେଇଥିଲା ଶାଢ଼ୀ। ସପ୍ତା ବି ହେ। ଆଉ ତାର ଦେଖୁନ୍, ସପ୍ତାଟା ଦେଖୁନ୍, ଶ୍ରୀଯନ୍ତ୍ର ନୁ ସପ୍ତା ବନା ହେଇଛେ ଦେଖୁନ୍। ଶ୍ରୀଯନ୍ତ୍ରର ସପ୍ତା ତ ଆଜ ତକ୍ କେହେ ନାଇଁ ଆସିଥିବା ବି। ଏଟା ଦେଖୁନ୍ କେନ୍ତା ଆସି ଶ୍ରୀଯନ୍ତ୍ରର ସପ୍ତା। ମାନେ one of the best collection କହେଲେ ଏଇଟା ଚଲେ ପୁରା। ଆଜିର ଭିଡିଓର। ହଁ, ବେଷ୍ଟ। ହଁ। ପୁରା କ୍ୱାଲିଟି ବାଲା ଶାଢ଼ୀ, ଏଇଟା ଆପଣଙ୍କୁ 8800ରେ ଆସୁଛେ ହେଲା। 8800ରେ ଆସିବା ଦେଖୁନ୍। ଏଇଟା ଗୁଟେ ଆସବା ଦେଖୁନ୍, ବ୍ଲାଉଜ ୱାର୍କ ବାଲା ଏଇଟା। ଏଇଟା ମତେ ଜଣେ ଫଟୋ ବି ପଠେଇଥିଲେ, ଏନ୍ତା ଶାଢ଼ୀ ଅଛେ କେଁ ବୋଲି। ଦେଖୁନ୍, ତାଙ୍କର ଲାଗି ସ୍ପେଶାଲ କଲେକ୍ସନ ହେଲା ଆଞ୍ଚଲ। ବ୍ଲାଉଜ ୱାର୍କ ଆସବା। ବ୍ଲାଉଜ ୱାର୍କ ଆସବା ଫେର୍ ଦେଖୁନ୍। ଦେଖୁନ୍, ଫୁଲ ବଡି। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଶାଢ଼ୀଟା। ପୁରା କ୍ୱାଲିଟି ବାଲା, ସାଇନିଂ ବାଲା, ଏଇଟା ଡବଲ ଟ୍ରିପଲ କଲର ଲାଗବା ଦେଖୁନ୍। ମାତ୍ର 8500ରେ ଆସୁଛେ ହେଲା। 8500 ଟଙ୍କା ଦେଖୁନ୍, ଏକ ନମ୍ବର ଶାଢ଼ୀ। ଇହାଦେ ଆମେ ଟିକେ ପାଟ ଆଡ଼େ ଟିକେ ଯାଉଁ। ଆଉ କଟନର ବି କଲେକ୍ସନ କେତନି ଅଛି, ଲେକିନ୍ ନାଇଁ। କଟନର ବହୁତଟେ କଲେକ୍ସନ ଅଛି। ଇହା ଆମେ ଟିକେ ଆଜି ଟିକେ ସର୍ଟ ଭିଡିଓ କର୍ମା। ପାଟର ବି ଦେଖମା। ଟାଇମ୍ ବି ଆମର ବହୁତ ହେଲାନ ଦେଖୁନ୍। ଦେଖୁନ୍, ରାତି 9 ବଜେ ସୁଟ୍ କରୁଛୁ। ଆପଣ ମାନେ ଆଇବେ ବେଲେ ଆଉ ବି କଟନର କଲେକ୍ସନ ଅଛି, ଲକର ବାଟେ ପୁରା ପେକ୍ ପେକ୍ ଅଛି କଲେକ୍ସନ। ଆଉ ପାଟର ବି ତାଙ୍କର୍ ଏନ୍ତା ମିଲସି, ଯେନ୍ ଭେରାଇଟି ମିଲସି, ଯେନ୍ ରେଟ୍ ମିଲସି, କାହିଁ ଖୋଜିବେ ବେଲେ ବି ନା ପାନ୍ ସେଟା, ସେଥିର୍ ଲାଗି ପାଟର ବି ଭେରାଇଟି ଦେଖେନା, ଯେହେତୁ ବିହା ସିଜନ ହେ, ପାଟର ଡିମାଣ୍ଡ। ଏଟା କଟନ ପାଟ ଅରିଜିନାଲ ଆସଲା। ଇତାର ମାନେ ଲେମନ କଲର ଆସିଥିଲା, କମ ସେ କମ 8-10ଟା ଅର୍ଡର ଥିଲା। ଲେମନ କଲର ବି ଆର୍ ନାଇଁ ବାହାରଲା, ଇହାଦେ ଇ କଲର ବାହାରିଛେ। ଗୋଟେ ହପ୍ତା ନୁ ଦୁଇଟା ପିସ୍ ଦେସି, ଆଉ ଗୋଟେ ଡିଜାଇନର ଗୋଟେ ହି କଲର ଆସି। ଏଥର ଇ ଡିଜାଇନ ଆସିଛେ, ଆଉ ଇ କଲର ବି ଆସିଛେ ଦେଖୁନ୍, ଏନ୍ତା ଲାଗବା। ଏଟା ଗୋଟେ ପିସ୍ ଅଛେ, ଗୋଟେ ପିସ୍ ବି ପଲେଇ ଗଲାନ ଅଲରେଡି। ଏଟା ଆଞ୍ଚଲ। ଆଞ୍ଚଲ ଦେଖୁନ୍, କେନ୍ତା ବଢ଼ିଆ ଆଞ୍ଚଲ, ପୁରା ପାଟ ଗୁଟେ ମାନେ ଜିତି କରି ଲାଗବା, କମ୍ଫର୍ଟେବଲ, ପୁରା ଫୁଲ କମ୍ଫର୍ଟେବଲ ଲାଗବା ଦେଖୁନ୍। ଆଉ ତାର କାମ ଦେଖୁନ୍, ପୁରା ଭରି ଭରି ଦେଖୁନ୍, ସାଇନିଂ ଦେଖୁନ୍। ସେଟା ତ 2 ଇଞ୍ଚ ବୋଲି 1 ଇଞ୍ଚ ବି ଜାଗା ନାଇଁ ଦେଖୁନ୍। ଦେଖୁନ୍, ପୁରା ଦେଖୁନ୍ ଟେରାକୋଟା, ଇନୁ ବି ଟେରାକୋଟା ଦେଖୁନ୍ କେନ୍ତା କାମ ହେଇଛେ। ତଲେ ବି ଦେଖୁନ୍ ଧଡ଼ିରେ ନଡ଼ିଆ ଗଛ ସବୁ ଦେଖୁନ୍, ବାରି ହଉଛେ, ହାତୀ ଫାତି ଦେଖୁନ୍। ଏତ୍କି ଫିନିସିଂ, ଏତ୍କି ବଢ଼ିଆ ବନେଇ, ବୁନକର ବାହାଦୁରୀ, ତାରିଫ। ବୁନକର ପୁରାପୁରି 100% ପୁରା ବାହାଦୁରୀ ହେ ଏଇଟା। ସେ ବାହାଦୁରୀ ମାରଲେ ବି ମାନେ କିନେ କିଛି ଫରକ ନା ପଡ଼େ ତାର ନୁ, ଏତ୍କି ମାନେ ଫିନିସିଂ କରବା ଲୋକ୍ ହିଁ ନାଇଁ ନା। ନାଇଁ ନା, ଦେଖୁନ୍, ଦେଖୁନ୍। ଏ କଲେକ୍ସନ ଦେଖୁନ୍। ଏଟା ପୁରା ଅରିଜିନାଲ ପାଟ ସାଙ୍ଗେ ପୁରା ଟକ୍କର ଦେବା, ମାତ୍ର 9500 ଟଙ୍କାରେ ଆସୁଛେ ହେଲା। 9500। କଟନ ପାଟ ଅରିଜିନାଲ। କଟନ ପାଟ ଅରିଜିନାଲ ବାଲା ଯେନ୍ଟା। ଅରିଜିନାଲ ବାଲା। ତାରପରେ ଦେଖମା। ଏଟା ଦେଖୁନ୍, ଆମର ଟ୍ରେଣ୍ଡିଂରେ ଚାଲିଥିଲା ପାଟ। ଏଟା ତ ବହୁତ ଚାଲିଛେ, ଏହା ସେଲିବ୍ରିଟି ମାନେ ଏଟା ମାନଟା ପିନ୍ଧି ବସଲେ ନ। ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏତାର ଆଞ୍ଚଲ ଦେଖୁନ୍, ଏଇଟା ଦେଖୁନ୍ କେନ୍ତା ଟାଇପର ଦେଖୁନ୍, ଶ୍ରୀଯନ୍ତ୍ର ଭିତରେ ଷ୍ଟାର ଷ୍ଟାର ଟାଇପର ଅଛେ ଦେଖୁନ୍। ବଢ଼ିଆ ଲାଗୁଛେ ବି। ଦେଖୁନ୍। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଦିଶୁଛେ। ବଢ଼ିଆ ଲାଗବା ଦେଖୁନ୍। ମାତ୍ର 13,500ରେ ଆସୁଛେ, ହେଲା। କେତେ ବଢ଼ିଆ ଶାଢ଼ୀ। ଅରିଜିନାଲ ପାଟ ଫେର୍ ଆଏ। 13,500, ପିଓର ପାଟ। ଇଟା ମାନଟା ଆସବା ଦେଖୁନ୍। ଏନ୍ତା ବଢ଼ିଆ ଶାଢ଼ୀ। ଇଟା ବି କପର ସଲଫେଟରେ ଆମର ଇଟା ପିଙ୍କ କଲରରେ ଆସବା ଦେଖୁନ୍। ଆଁଚଲ ଦେଖୁନ୍। ଏଇଟା ହେଲା ଆଁଚଲ, ଟେରାକୋଟାର ଚକ୍ର ଅଛେ। ଫୁଲ ବଡିଟା। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ। ପୁରା ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ, ଅଲ୍ ଟୋଟାଲି ନର୍ତ୍ତକୀ ପ୍ୟାଟର୍ନ ଦେଖୁନ୍। ମାତ୍ର 16,000 ଆସୁଛେ, ହେଲା। 16,000 ଟଙ୍କାରେ ଆସିଯିବା ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନର ପିଓର ପାଟର ବେଷ୍ଟ ବେଷ୍ଟ କଲେକ୍ସନ। ଆଉ ଏଇ କଲର ତ ଏତ୍କି ଭାଇରାଲ ହଉଛେ। ମାନେ ଏଇ କଲର ମାନେ ପୁରା ନୂଆ ବୋହୂ ଆସନ୍, ମାନେ ଏଇ କଲର ଖୋଜୁଛନ୍ ଖାଲି। ଦୁଲହନ ଶାଢ଼ୀ ବି କରୁଛନ୍ ଆପଣ ମାନେ। ଶାଢ଼ୀ ସବୁ। ଇନଷ୍ଟାଗ୍ରାମରେ ରିଲ୍ସ ମାନେ ବି ଦେଖିଥିବେ ପିନ୍ଧି ଶାଢ଼ୀ କରି ପୁରା। ଦେଖୁନ୍, ଆଁଚଲ ଆସବା ଦେଖୁନ୍, କେନ୍ତା ଭିଡିଓ ବନଉଛନ୍। ଏଇଟା ହେଲା ଆଁଚଲ। ଏ ତାର ଫୁଲ ବଡିଟା। ଫୁଲ ବଡିଟା ଦେଖୁନ୍। ଦେଖୁନ୍, 16,000 ଏଇଟା। 16,000 ଟଙ୍କା। ଅରିଜିନାଲ ପାଟ। ଅରିଜିନାଲ ପାଟ। ପୁରା ନର୍ତ୍ତକୀ ଭରା ସବୁ କାମ ହେ, ଦେଖୁନ୍। ଏକ ସେ କଲେକ୍ସନ ଦେଖୁନ୍, କଟନର ବି ଭେରାଇଟି ମାନେ ବି ବହୁତ ଅଛେ। ମୁଇଁ ଖାଲି ଇହାଦେ ମାନେ କିଛି କିଛି ମାନେ ଏମିତି ଦେଖେଇ ନଉଛେଁ। ପାଟର ଆପଣ ଘରକେ ଆସିବେ, ଭିଜିଟ କରିବେ ବେଲେ ଆପଣଙ୍କୁ ପାଟର ବି ଭେରାଇଟି ମାନେ ଦେଖା ହେବା। ଯେନ୍ ଭେରାଇଟି ପାଟ ଖୋଜବେ ସବୁ ଆଭେଲେବଲ ଅଛେ ଭାଇ ଦୁକାନେ। ପେରେ ପେରେ ଟାଇପର ଆସବା, ଦେଖୁନ୍, ଆଁଚଲ ଆସବା ଏଇଟା। ଦେଖୁନ୍। ଆଉ ବଡିରେ ଦେଖୁନ୍। ବଡି ଦେଖୁନ୍, ପେରେ ପେରେ ଦେଖୁନ୍। ମାତ୍ର 16,500ରେ ଆସୁଛେ, ହେଲା। 16,500ରେ ଏଇଟା ଆସିଯିବା ଦେଖୁନ୍। ଆପଣମାନେ ଦେଖୁଛନ୍ ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀର ଭିଡିଓ। ଏଇଟା ଗୋଟେ ଆସଲା ହାଫ ଟିସୁ। କେନ୍ତା ବଢ଼ିଆ ଲାଗ୍ବା ଦେଖୁନ୍। ହାଫ ଟିସୁରେ ଏଇଟା ଦେଖୁନ୍। ଆଉ କ୍ୱାଲିଟି ଦିଶୁଛେ ଦେଖୁନ୍। ପହଲା ଆଁଚଲଟା ଦେଖିଦେମା। ହାଫ ଟିସୁର ଖାସିୟତ ଦେଖୁନ୍। ଆଁଚଲ ଆଉ ଧଡ଼ିରେ ଟିସୁର କାମ କରାହେଇଛି ଦେଖୁନ୍। ଧଡ଼ି ଆଉ ଆଁଚଲ ଇତାର ମାନେ ଟିସୁରେ କାମ ହେସି, ଆଉ ଫୁଲ ବଡିଟା ପୁରା ଆମର ଅରିଜିନାଲ ପାଟ। ପିଓର ପାଟ ଯେନ୍ଟା। ଦେଖୁନ୍ କେନ୍ତା ଲାଗ୍ବା ଦେଖୁନ୍। ମାତ୍ର 17,000 ଏଇଟା ଆସୁଛେ, ହେଲା। 17,000 ଟଙ୍କାରେ ଏଇଟା ଆସିଯିବା ଦେଖୁନ୍। ଆଉ କିଛିଟା ଖାଲି ହାଫ ଟିସୁ ଦେଖମା। ତାପରେ ଭିଡିଓକେ ଏଣ୍ଡ କରମା, ହେଲା। ବାକି କଲେକ୍ସନ ତାକନୁ ଯେନ୍ତାଟା ଭାବିଛେ ସବୁ ଆଭେଲେବଲ। ଚାହିଁବେ ସବୁ ଟାଇପର ଫୁଲ ଟିସୁ ବି ବାହାରବା, ଫୁଲ ଟିସୁ ବି। ବାକି ଆମେ ଭିଡିଓରେ ନା ଦେଖେ, ଆପଣମାନେ ଭିଜିଟ କଲେ ସବୁ ଦେଖିପାରବେ। ଏଇଟା ହେଲା ଆଁଚଲ। ମସ୍ତ ଲାଗ୍ବା। ଏଇଟା ଜାମୁନି କଲର ଟାଇପର ହେ। ହାଫ ଟିସୁ ଦେଖୁନ୍। ଆଉ ବଡିରେ ଦେଖୁନ୍। ଦେଖୁନ୍, ଫୁଲ ବଡି ଦେଖୁନ୍। ଏଇଟା ବି ଆପଣଙ୍କୁ 17,000 ବର୍ଡର ଡିଜାଇନ ହାଫ ଟିସୁ ଆସବା, ହେଲା। ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ବି ଗୁଟେ ହାଫ ଟିସୁ ହେ। ମୁଇଁ ମିକ୍ସ ପାଟ ନା ଦେଖେଇ ଆପଣଙ୍କୁ, ମାନେ ଅରିଜିନାଲର ବି କମ ରେଟର ବି ନା ଦେଖେଇ, କି ଆପଣଙ୍କୁ ବର୍ଡର ଡିଜାଇନ ମାନେ ବି ନା ଦେଖେଇ। ସେଟା ଭିଜିଟ କଲେ ସବୁ ଦେଖିପାରବେ। ମାନେ ଫୁଲ ଟିସୁ ବି ଟୋଟାଲି ଗୁଟେ ବି ନା ଦେଖେଇ, ସବୁ ଅଛେ। ବାକି ଆପଣ ଘରକେ ଭିଜିଟ କଲେ ସବୁ ଦେଖିପାରବେ। ବିହାଘରିଆର A to Z all total ସବୁ। A to Z all total. ଦୁକାନେ ଆଭେଲେବଲ ଅଛେ ଦେଖୁନ୍। ଦେଖୁନ୍, କେନ୍ତା ଲାଗ୍ବା ଦେଖୁନ୍, ଏଇଟା ବି। ବଢ଼ିଆ ଲାଗୁଛେ। ବାଲା ହେ। ଏଇଟା ବି ଆପଣଙ୍କୁ 17,000 ଆସବା, ହେଲା। 17,000 ଟଙ୍କା ଦେଖୁନ୍, ହାଫ ଟିସୁ, ଜବରଦସ୍ତ କଲର କମ୍ବିନେସନରେ। ଏଇଟା ଗୋଟେ ଦେଖୁନ୍, ବ୍ଲୁ କଲରରେ ଆସଲା। ବ୍ଲୁରେ ଆମର ରେଡ ଆସବା ଏଇଟା। କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍। ପୁରା ଗୋଲ୍ଡେନ ଟାଇପର ଆଁଚଲ ଆସବା ଦେଖୁନ୍। ପୁରା ଗୋଲ୍ଡେନ ଟାଇପର ପୁରା ଲାଗ୍ବା ଦେଖୁନ୍। କ୍ୱାଲିଟି ପୁରା ଚମକ ଗୋଟେ ଦୁସରା ଲାଗୁଛେ। ଗୋଟେ ଏତାର ମାନେ ପାଟି ଫାଟି ନୁ ପିନ୍ଧିଦେଲେ ଦେଖୁଥିବେ ହେନ୍ତି। ଲାଇଟିଂ ଟିକେ ପଡ଼ିଗଲା, ଏକ ନମ୍ବର ଲାଗ୍ବା। ଇ କଲେକ୍ସନ ମାନେ ଦେଖୁନ୍, ଆପଣମାନେ ଘିନି ପାରବେ ରେମଣ୍ଡା ଗାଁନୁ ପୁରା ଶସ୍ତାରୁ ଶସ୍ତା ଦାମରେ। ଏଇଟା ବି ମାତ୍ର 17,000 ଆସୁଛେ, ହେଲା। 17,000 ଟଙ୍କା ଦେଖୁନ୍, କେନ୍ ଲେଭେଲର ହାଫ ଟିସୁ କଲେକ୍ସନ ତ କେତନି କେତେ ଅଛେ। ଆଜିକା ସର୍ଟ ଭିଡିଓଟା ହେଲା, ସର୍ଟ ଭିଡିଓ ହେଲେ ବି 20-25 ମିନିଟ୍ ଉପରକେ ହେଲା। ଆଉ ଆପଣମାନେ ଯାହା ଯାହା ଯେନ୍ତା ଶାଢ଼ୀ ଖୋଜୁଛନ୍ ତାଙ୍କର ଦୁକାନକେ ଆସୁନ୍। ଆଉ ଯେନ୍ ଭାଇର ଖାସିୟତ ଇଟା ରହେଲା, ଯେନ୍ ଯେନ୍ ଶାଢ଼ୀ ନୂଆ ଆସି ସେଟା ହିଁ ଦେଖାସନ୍, ଆଉ ବାକି ଓଲ୍ଡ ଷ୍ଟକ୍ କେବେ ହିଁ ନା ଦେଖନ୍। ତାଙ୍କର ଦୁକାନର ଏଇଟା ଖାସିୟତ, ସେଥିରେ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଦେଖା ହେଲା। ଆଉ ଇ ଶାଢ଼ୀ ବି ମାନେ ଆପଣ ଯେନ୍ ଯେନ୍ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆଡ୍ରେସ୍ ପେମେଣ୍ଟ ହେଲା ବାଦ ଆପଣ ଯେନ ଥିଲେ ବି ଶାଢ଼ୀଟା ସ୍ପିଡ୍ ପୋଷ୍ଟ ମାଧ୍ୟମରେ ଆପଣଙ୍କର ଘର ଯାକ ପହଞ୍ଚେଇ ଦିଆ ହେବା। ଆଉ ଯଦି ବି ଯେନ୍ ମାନେ କୋରିୟରରେ କହୁଛନ୍, DTDC ମାଧ୍ୟମରେ ବି ଭାଇ ପହଞ୍ଚା ହେବା ଯେ। DTDC courier ମାଧ୍ୟମରେ। ଯାହାର ମାନେ DTDC service ବି ଥିବା, ସମକିରଟା ପିନ୍ କୋଡ୍, ମାନେ ପିନ୍ କୋଡ୍ ଉପରେ ମାନେ ଡିପେଣ୍ଡ କରୁଛେ। ପିନ୍ କୋଡ୍ ଯାହାର DTDC ଅଛେ, ପିନ୍ କୋଡ୍ ମାନେ ଦେଖିକରି ହିଁ ଆପଣଙ୍କୁ ଦିଆ ହେବା, ନା ତ ବାଇ ପୋଷ୍ଟରେ ହିଁ ଦିଆ ହଉଛେ, ହେଲା। ଦେଖୁନ୍, DTDC, speed post ଦୁଇଟି ସୁବିଧା ଦିଆ ହଉଛେ। ଆଉ ଯେନ୍ ମାନେ ବି ଆସୁଛନ୍, ଆପଣଙ୍କୁ ବାର ବାର କୁହା ହଉଛେ, ରେମଣ୍ଡା ପହଞ୍ଚିଲା କି ଆପଣମାନଙ୍କୁ ଡାକି ନେବାର ଚେଷ୍ଟା କରବେ, ଇନକେ ଆସୁନ୍, ସେନକେ ଆସୁନ୍, ସେଥିଲାଗି ବୋଲି ଭାଇ କହୁଛନ୍। ହେଇଟା ଆମର ଗାଁର ମେନ୍ ପ୍ରୋବ୍ଲେମ ହେ। ଆପଣ ଦେଖୁନ୍, ଯେନ୍ ଆଡ଼େ ବି ଯାଉ, ଯାହାର ପାସକେ ବି ଯାଉଛନ୍, ତାଙ୍କୁ କଲ୍ କରୁନ୍। ଆପଣ ବାଟା ପଚରାବେ, ସେମାନେ ମାନେ କେନ୍ ଅଲଗା ଆଡ଼େ ବି ବଟେଇ ନେବେ, ତ ଆପଣଙ୍କୁ ବି ଲାଗିପାରେ, ମାନେ ଦେଖୁନ୍, ଆପଣ ଯେନ୍ଟା ଦେଖି ଭିଡିଓ ଦେଖିଥିବେ, ଟୋଟାଲି ଆପଣଙ୍କୁ ହେ ଶାଢ଼ୀ ଟୋଟାଲି ତ ଦେଖା ନାଇଁ ହେ। ଆପଣ ଜାନିଯିବେ ଅଲଗା ଜାଗାକେ ଯାଇଛନ୍ ବୋଲି। ଆର୍ ରେଟ୍ ବି ତାଙ୍କର ମାନେ କିଛି ବି ଅଲଗା ଡିଫରେନ୍ସ ବି ଲାଗିପାରେ। ଦେଖୁନ୍, ଗୁଟେ ରେଟ୍ ଛାଡୁଛନ୍, ଗୁଟେ ରେଟ୍ ବତାବେ। ସେଟା ଆପଣ ଆସଲା ପରେ ହିଁ ଯଦି ଭିଡିଓ ଦେଖିନେବେ ବି ଜାନିଯିବେ। ଆଉ ମେନ୍ କଥାଟା ହେଲା, ଦେଖୁନ୍, ଇ ଶାଢ଼ୀ ଆପଣ ଯଦି ଚଏସ୍ କରି ଯାଉଛନ୍, ଇ ଶାଢ଼ୀ ନା ପାନ୍, ଆଉ ଦୁସରା ଶାଢ଼ୀ ଆପଣ ନେଇକରି ଯିବେ, ଆପଣଙ୍କୁ ଭଲ୍ ବି ନା ଲାଗେ, ସେଥିଲାଗି ବୋଲି ଆପଣଙ୍କୁ କୁହା ହଉଛେ। ଇ ଶାଢ଼ୀ ଯଦି ନେବାର୍ ଲାଗି ଚାହୁଁଛନ୍, ଇ ଶାଢ଼ୀ ଯେନ୍ତା ଦେଖି ନେବାର୍ ଚାହୁଁଛନ୍, ଯେନ୍ ମାନେ ବି ଆସୁଛନ୍, କଲ୍ କରବେ। କଲ୍ କରୁନ୍, ୟା ତ ମତେ ହ୍ୱାଟ୍ସଆପରେ ମେସେଜ କରୁନ୍, ଆମେ ଯାଉଛୁଁ ବୋଲି, ମତେ ଲାଇଭ୍ ଲୋକେସନ, କରେଣ୍ଟ ଲୋକେସନ ପଠଉନ୍ କହୁନ୍, ହେଟା ବି ଆମେ ପଠେଇନେମୁ। ଆଉ ଆମର ତ ବଡ଼ ଜିନିଷ ହଉଛେ, ଯେନ୍ଟା କି ଆମର ଗାଁର ପୁରା ଡେଲି ମାର୍କେଟ ସମଲେଇ ମନ୍ଦିର, ହେନକେ ହିଁ ଆସୁନ୍ ସମସ୍ତେ। ହେନକେ ଆସୁନ୍, ଦେଖୁନ୍, ଆଉ ଆସଲେ ବି କଲ୍ କରୁନ୍। କଲ୍ କରୁନ୍, ସେଇଟା। କଲ୍ କରବେ, ଦେଖୁନ୍, ଭିଡ଼ ଥିଲେ ବି ଭାଇ ନିଜେ ଯିବେ, ରିସିଭ୍ କରିକି ଆନବେ, ଏ ସବୁ ଶାଢ଼ୀ ନିଆ ନିଆ ଦେଖିକରି ନେଇ ପାରବେ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।